ଅର୍ଘ୍ୟ କି ଇଟା ହଉଛେ ଅର୍ଘ୍ୟ, ବୁଝିଲେ ନି? ଏହାକୁ ସମର୍ପଣ ହିସାବରେ ନିଆ, ରଖ ଏନେ। वीणावरदाण्डमण्डितकरा, श्वेतपद्मासना, वीणापुस्तकधारिणी सरस्वती भगवती देवी नमोऽस्तु ते। ॐ श्री नीଳ ସରସ୍ୱତ୍ୟୈ ନମଃ। ॐ ଶ୍ରୀ ନୀଳ ସରସ୍ୱତ୍ୟୈ ନମଃ। ॐ ଶ୍ରୀ ନୀଳ ସରସ୍ୱତୀ। ପୁରା ଶୁଭ ଅଛି ମାନେ, ପୁରା ଶୁଭ। ଆସ, ଆସ। ଇଟା ମୋର୍ ପ୍ରଥମ ଆପଣମାନେ ଜାଣିବେ। ଆର୍ ଇଟା ହଉଛନ୍ ଯମୁନା। ଦୁଇଟା। ଆମର୍ ରାଣୀମାନେ, ସବୁ ଲୋକ୍ ହୁଏତ ଆସ୍ମୁ, ନି ଆସ୍ମୁ, ହୁଏତ ପେମେଣ୍ଟ ବି ପଠେଇ ଦେଇଛନ୍, ଖୁସି ବି ଲାଗ୍ସି, କିନ୍ତୁ ଇ ଜାଗାରେ ଉପସ୍ଥିତ ହେବା ଲାଗି ନାରାଜ। ସେଥିର୍ ଲାଗି ଆମେ ମହାସଂଘକେ ଜଣାବା କାରଣ ହେଲା ଇ କାରଣ ଆଜ୍ଞା। କହିଲି ବି ପ୍ରଥମରେ 3 ବର୍ଷ ହେଲା ଆମେ ଏ ମହାରାଣୀ ସଂଘକେ ଗଠନ କରିଛୁଁ, କିନ୍ତୁ ଆମର୍ ମିଟିଂଟା ଠିକ୍ ଭାବରେ ନି ହଉଥାଇ, ଆଉ ଆମେ ମିଶି ଭିରି କରି ରହି ନି ପାରୁଥାଇ, ଯେନ୍ କି ଭାଇଚାରା ଓ ନିବିଡ଼ ସମ୍ପର୍କର ମହାମିଲନ ଇନ ଲେଖା ହେଇଛେ। ହେ ଭାଇଚାରା ଓ ନିବିଡ଼ ସମ୍ପର୍କ ମହାମିଲନ ହେମା ବୋଲିକରି ଇନ ଆଜି ଯେନ୍ ମିଟିଂଟା କରିଛୁଁ ମହାରାଣୀ ମାନକର୍, ବହୁତ ଖୁସି ଲାଗୁଛେ। କିନ୍ତୁ କାଣା କର୍ମା, ଏ ଅଧା ତ ଆସିଛନ୍ ଆଉ କାର କାର ପ୍ରୋବ୍ଲେମ୍ ବି ଥାଇପାରେ, ନି ଆସି ପାରଲା। କିନ୍ତୁ ଆଜି ଯେନ୍ ମିଟିଂଟା ବହୁତ ଦିନ ଧରିକର କର୍ମୁ ବୋଲିକର ଭାବିଥିଲୁ, ସେ ମିଟିଂଟା ଆଜି ହଉଛେ, ପାଞ୍ଚ ଲୋକ୍ ମିଶି ପାରିଛୁଁ। ଆଉ ଆମର୍ ମୁଖ୍ୟ ଅତିଥି ମାନକେ ପୁନ୍ ଆମର୍ ଯେନ୍ ଡାକିଛୁଁ, ନାଟ୍ୟ ଜଗତର, ଆମକେ ବହୁତ ଖୁସି ଲାଗୁଛେ, ସେ ଆଜ୍ଞା ମାନେ ପୁନ୍ ଆସିଛନ୍ ଯେ। ଆଉ ଯେତେ ଅଛୁଁ, ଏତ୍କି ଲୋକର୍ ଭିତରେ ମିଟିଂଟା ଷ୍ଟାର୍ଟ କରାଯାଉ। ଆମେ ତ ଏନ୍ତି କିଛି ନେଇ ଜାନଲାର୍, ସେଥିର୍ ଲାଗି ଏକା ଆମେ ବଡ଼ ବଡ଼ ଗୁରୁଜନ ମାନକେ ଡାକିଛୁଁ, ଆମକେ ଶିଖାବେ, ତାଙ୍କର୍ ପଥ ଅନୁସରଣ ଆମେ କର୍ମୁ ବୋଲିକର ଭାବିଛୁଁ। ଆପଣମାନେ ଯେନ୍ଟା କହେବେ, ଯେନ୍ ରୁଲ୍ ରେଜୁଲେସନ୍ ଅଛେ ନାଟ୍ୟ ଜଗତ ଭିତରେ, ଆର୍ କେନ୍ତା କରି ରହେବା କଥା ଗୋଟେ କଳାକାର, ଆଉ ଆଗକେ କେନ୍ତା କଲେ ଆଗକେ ବଢ଼ି ପାରମୁ, ଆଉ କାଣା କର୍ମୁ, ସେ ବିଷୟରେ ଟିକେ ଆପଣମାନେ ଆମକେ ବୁଝେଇ କରି ସଚେତନ କଲେ ବହୁତ ଖୁସି ହେମୁ। ସର୍ବପ୍ରଥମେ ମା ବାଗ୍ଦେବୀ ବିଦ୍ୟାଦାତ୍ରୀ ସରସ୍ୱତୀଙ୍କର ଚରଣାରବିନ୍ଦରେ ମୋର ଭୂମିଷ୍ଠ ପ୍ରଣାମ। ଆଉ ଆଜି ମଞ୍ଚରେ ମଞ୍ଚାସୀନ ମୋର ନାଟ୍ୟକଳା ମହାସଂଘର ସୁଦକ୍ଷ ସଭାପତି ମହୋଦୟ ଶ୍ରୀଯୁକ୍ତ ପ୍ରିୟରଞ୍ଜନ ପଣ୍ଡା ମହୋଦୟ, ଉପସଭାପତି ଶ୍ରୀଯୁକ୍ତ ପଦ୍ମକିଶୋର ଦୁର୍ଗା, କୋଷାଧ୍ୟକ୍ଷ କେସିୟର ଶ୍ରୀଯୁକ୍ତ ମଧୁସୂଦନ ସା ମହୋଦୟ ଏବଂ ଆଜିକାର ସଭାରେ ଉପସ୍ଥିତ ଥିବା ମୋର ବିଭିନ୍ନ ଅନୁଷ୍ଠାନର ରାଣୀ ଭୂମିକାରେ ଅଭିନୟ କରୁଥିବା ମୋର ଅଭିନେତା ବୃନ୍ଦ, ସମସ୍ତଙ୍କୁ ମୋର ହାର୍ଦ୍ଦିକ ପ୍ରଣାମ। ଆଜି ଆମ ନାଟ୍ୟକଳା ମହାସଂଘର ଏକ ଅଂଶ ବିଶେଷ ଯେଉଁ ଚାରିଗଡ଼ ମହାରାଣୀ ସଂଘ ଗଢ଼ି ଉଠିଛି, ସେଥିପାଇଁ ମୁଁ ନିଜେ ବହୁତ ଖୁସି ଆଉ ଆନନ୍ଦିତ। ଆଉ ସେଇ ମହାରାଣୀ ଭାଇମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛି। ତ ସର୍ବପ୍ରଥମେ ଆଜିକାର ଏହି ସଭାର ବିବରଣୀ ପଠନ କରୁଅଛି। ଅଦ୍ୟ ତାରିଖ 16/5/2025 ତାରିଖ ଶୁକ୍ରବାର ଦିନ ସକାଳ 9 ଘଣ୍ଟା ସମୟରେ ଆମ କଳାହାଣ୍ଡି ଜିଲ୍ଲାର ଧର୍ମଗଡ଼ ସବ୍ ଡିଭିଜନର ବଡ଼ ବସୁଲ ଗ୍ରାମର ମଣ୍ଡି ପ୍ରାଙ୍ଗଣରେ ନାଟ୍ୟକଳା ମହାସଂଘର ସଭାପତି ଶ୍ରୀଯୁକ୍ତ ପ୍ରିୟରଞ୍ଜନ ପଣ୍ଡାଙ୍କ ଅଧ୍ୟକ୍ଷତାରେ ନିମ୍ନ ସ୍ୱାକ୍ଷରକାରୀ ସଭ୍ୟ ସଭ୍ୟାଙ୍କ ଉପସ୍ଥିତିରେ ଏକ ସାଧାରଣ ସଭା ଅନୁଷ୍ଠିତ ହୋଇଥିଲା। ସଭାରେ ନିମ୍ନଲିଖିତ ପ୍ରସ୍ତାବ ଗୁଡ଼ିକ ଆଗତ ହୋଇ ସର୍ବସମ୍ମତିକ୍ରମେ ଗୃହୀତ ହେଲା। ପ୍ରସ୍ତାବ ନମ୍ବର 1, ସର୍ବପ୍ରଥମେ ବିଦ୍ୟାଦାତ୍ରୀ ମା ସରସ୍ୱତୀଙ୍କ ଫଟୋଚିତ୍ରରେ ଆମ ନାଟ୍ୟକଳା ମହାସଂଘର ସଭାପତି ଶ୍ରୀଯୁକ୍ତ ପ୍ରିୟରଞ୍ଜନ ପଣ୍ଡା ଧୂପ ଦୀପ ପ୍ରଜ୍ୱଳନ କରିଥିଲେ। ପ୍ରସ୍ତାବ ନମ୍ବର 2, ଆମ ନାଟ୍ୟ ଜଗତର ନାଟକ ଗୁଡ଼ିକରେ ମହାରାଣୀ ଭୂମିକାରେ ଅଭିନୟ କରୁଥିବା କଳାକାର ଅଭିନେତାମାନଙ୍କୁ ନେଇ ନିମ୍ନମତେ ମହାରାଣୀ ସଂଘ ଚାରିଗଡ଼ ଗଠନ କରାଗଲା। 1, ଶ୍ରୀ ମନୋଜ କୁମାର ପଟେଲ, ସଭାପତି। ପ୍ରସ୍ତାବକାରୀ ପ୍ୟାରୀଲାଲ ନାୟକ, ସମର୍ଥନକାରୀ ଶରତ କୁମାର ସାହୁ। 2ରେ ଶ୍ରୀ ପ୍ୟାରୀଲାଲ ନାୟକ, ସମ୍ପାଦକ। ପ୍ରସ୍ତାବକାରୀ ବଳଭଦ୍ର ଗଉଡ଼, ସମର୍ଥନକାରୀ ମନୋଜ କୁମାର ପଟେଲ। 3ରେ ଶ୍ରୀ ବଳଭଦ୍ର ଗଉଡ଼, ଉପସଭାପତି। ପ୍ରସ୍ତାବକାରୀ ଥୟମଣି ପଟେଲ, ସମର୍ଥନକାରୀ ଲମ୍ବୋଦର ବାଗ। 4ରେ ଶ୍ରୀ ଶରତ କୁମାର ସାହୁ, ସହ ସମ୍ପାଦକ। ପ୍ରସ୍ତାବକାରୀ ହିତେଶ ଛତ୍ରିଆ, ସମର୍ଥନକାରୀ ନିତ୍ୟାନନ୍ଦ ବାଗ। ବର୍ତ୍ତମାନ କୋଷାଧ୍ୟକ୍ଷ ପଦବୀ ଖାଲି ଅଛି, ତାହା ପୂରଣ ହୋଇପାରିନି। ହେଲେ ପ୍ରସ୍ତାବ ନମ୍ବର 3, ଆମେ ନବନିର୍ମିତ ମହାରାଣୀ ସଂଘ ଚାରିଗଡ଼ ନାଟ୍ୟକଳା ମହାସଂଘର ଏକ ଅଂଶବିଶେଷ। ତେଣୁ ନାଟ୍ୟକଳା ମହାସଂଘର ନୀତି ନିୟମକୁ ମାନି ଚଳିବାକୁ ସର୍ବସମ୍ମତି କ୍ରମେ ଆଜିକାର ସଭାରେ ଗୃହୀତ କରାଗଲା। ପ୍ରସ୍ତାବ ନମ୍ବର 4, ଆମ ମହାରାଣୀ ସଂଘ ନିଷ୍ପତ୍ତି ନେଲୁ ଯେ ଜଣେ ମହାରାଣୀ ଯେଉଁ ନାଟକରେ ଅଭିନୟ କରୁଛନ୍ତି, ସେହି ନାଟକର ମ୍ୟାନେଜର କିମ୍ବା ଦଳପତି ପାଉଣା ବକେୟା କଲେ କିମ୍ବା ଟାଲଟୁଲ ନୀତି ଅନୁସରଣ କଲେ, ସେହି ନାଟକ ପରିବେଷଣରେ ସେ ବାଧା ସୃଷ୍ଟି କରିବାକୁ ବାଧ୍ୟ ହେବେ। ଯଦିଓ ତାଙ୍କ ବଦଳରେ ଅନ୍ୟ ମହାରାଣୀ ପରିବେଷଣ କରିବାକୁ ଯିବେ, ତେବେ ସେ ବକେୟା ଅର୍ଥ ପାଉଣା ଭରଣ ପୋଷଣ କରିବା ପାଇଁ ଦାୟୀ ରହିବେ ଏବଂ ମହାରାଣୀ ସଂଘ କିମ୍ବା ନାଟ୍ୟକଳା ମହାସଂଘ ଯେଉଁ ଦଣ୍ଡ ତାଙ୍କୁ ଦେବେ, ତାହାକୁ ସେ ଶିରପାତି ସହି ନେବାକୁ ବାଧ୍ୟ ହେବେ। ପ୍ରସ୍ତାବ ନମ୍ବର 5, ଆମ ସମସ୍ତ ମହାରାଣୀ ଅଭିନେତ୍ରୀ ବା ଆମ ମହାରାଣୀ ସଂଘର ସଭ୍ୟବୃନ୍ଦ ଆମ ମହାରାଣୀ ସଂଘର ସଭାପତିଙ୍କର ନୀତି ନିୟମ ସମସ୍ତଙ୍କୁ ମାନି ଚଳିବାକୁ ବାଧ୍ୟ ହେବୁ। ଏତିକି ଏଜେଣ୍ଡା ଅଛି। ଆଉ ଯଦି ନୂଆ କ'ଣ ଅଛି ବୋଲି ଏଠି ଯୋଡ଼ିବାକୁ ମୁଁ ଅନୁରୋଧ କରିବି। ମହାରାଣୀ ଓ ଖଳନାୟିକା ସଂଘ ଯେଉଁ ନୂତନ ଭାବରେ ଗଢ଼ି ଉଠିଛି, ସେଥିପାଇଁ ବହୁତ ବହୁତ ଖୁସି। ଏଇ ନବନିର୍ମିତ ମହାରାଣୀ ସଂଘକୁ କିଛି ଦିଗ୍ଦର୍ଶନ ଦେବା ପାଇଁ ମୁଁ ମୋର ସଭାପତି ମହୋଦୟକୁ ଅନୁରୋଧ ରଖିବି। ସର୍ବପ୍ରଥମେ ନାଟ୍ୟକଳା ମହାସଂଘର ମଞ୍ଚାସୀନ ଯେନ୍ ଅଛନ୍, ନାଟ୍ୟକଳା ମହାସଂଘର ସମ୍ପାଦକ ଶ୍ରୀଯୁକ୍ତ ଡମ୍ବରୁଧର ବାଗ ମହୋଦୟ, ଉପସଭାପତି ପି.କେ. ଦୁର୍ଗା ମହୋଦୟ, କୋଷାଧ୍ୟକ୍ଷ ମଧୁସୂଦନ ସାହୁ ମହୋଦୟ, ଆଉ ଉପସ୍ଥିତ ମୋର୍ ରାଣୀ ମାମାନଙ୍କୁ ଅଭିନନ୍ଦନ ଏବଂ ସ୍ୱାଗତ। ଆଜି ବହୁତ ଖୁସି ଲାଗୁଛେ, ଯେନ୍ଟାକି 5 ବର୍ଷ ତଲେ ନାଟ୍ୟକଳା ମହାସଂଘ ବୋଲି ଗୋଟେ ଆମେ ଗଢ଼ିଥିଲୁ। ବର୍ତ୍ତମାନ ରାଣୀ ସଂଘ ହେଇଗଲା, ନାୟକ ସଂଘ ହେଇଗଲା, ନାୟିକା ସଂଘ ହେଲା, ଦାସୀ ସଂଘ ହେଲା। ବହୁତ ଖୁସି ଲାଗୁଛେ। ଆଉ ଆପଣମାନେ ଯେନ୍ ଆମକେ ନିମନ୍ତ୍ରିତ କରିଛନ୍, ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ ଜଣାଉଛୁ। ଦେଖନ୍, ବର୍ତ୍ତମାନ ଆମର୍ ସିଜନଟା ସରି ସରି ଆସଲା, ଆଉ କିଛି ଦିନ ବାକି ଅଛେ। ପରବର୍ତ୍ତୀ ସମୟରେ ଆପଣ ଟିକେ ମନେ ରଖିଥିବେ, ଯେନ୍ ପାର୍ଟିରେ କାମ କରବେ, ଏଗ୍ରିମେଣ୍ଟ ତ ନିହାତି ହେବା, ଆଉ ବିନା ଏଗ୍ରିମେଣ୍ଟରେ ଆପଣ କାମ କରି ନାଇଁ ପାରନ୍। ଏଇଟା ଆପଣମାନଙ୍କର ମ୍ୟାନେଜରମାନକେ ବି ଜଣାବେ। ଆଉ ସେ ପାର୍ଟିରେ ଆପଣ ବର୍ଷେକ ତକ୍ ତାର ଭ୍ୟାଲିଡିଟି ରହବା, ହେଲା। ଆଉ ଯଦି ରାଣୀ ମା ମାନେ ଗୋଟେ ଅନୁଷ୍ଠାନରେ କାମ କରୁଥିବେ, ଧରନ୍ କେନ୍ ଦେହ ଖରାପ ହେଲା, ହୁଏତ ଆପଣଙ୍କ ଭିତରେ ଯେନ୍ ରାଣୀ ମାଟା ମାନେ ଖାଲି ପଡ଼ିଥିବେ, ସେ ଯାଇକରି ସେ ପାର୍ଟିରେ ସାହାଯ୍ୟ କରବେ। ଦ୍ୱିତୀୟରେ, ଆପଣମାନେ ସଦାସର୍ବଦା ମହାସଂଘ ସହିତ ଜଡ଼ିତ ରହିବେ। ଆଉ ଆପଣମାନଙ୍କ ଭିତରେ ଯଦି କିଛି ମନୋମାଳିନ୍ୟ ହେଲା, ତୁମର ସଭାପତି ଯେନ୍ଟା, ଆମର ରାଣୀ ସଂଘର ସଭାପତି ଯେନ୍ଟା ଅଛନ୍, ଆମର ମନୋଜ ପଟେଲ, ତାଙ୍କେ ଜଣାବେ। ଆଉ ତାଙ୍କର ଦ୍ୱାରା ଯଦି କିଛି ନାଇଁ ହେଇପାରଲା, ସେ ଚିଠିଟା ଆସବା ମହାସଂଘ ପାଖକେ। ମହାସଂଘ ପାଖେ ଯଦି ଚିଠି ଆସଲା, ମହାସଂଘ ଆପଣମାନକେ କିଛି ନିଷ୍ପତ୍ତି ନି ନିଏ, ସେ ଆକ୍ଟରକେ ସସ୍ପେଣ୍ଡ କରବାର ଦାୟିତ୍ୱ ହଉଛେ ମହାସଂଘର। ଏଇ ଜିନିଷ ଟିକେ ଧ୍ୟାନ ଦେବେ। ଯେହେତୁ ଆପଣଙ୍କର ସଂଘ ଅଛେ, ସଂଘର ସଭାପତି ଅଛନ୍, ତାଙ୍କର କଥାକେ ଯଦି ଆପଣମାନେ ଅମାନ୍ୟ କରବେ, ଆଉ ସେ ସଭାପତି ଯଦି ମହାସଂଘର ସଭାପତିକେ ଯଦି ଚିଠି କଲେ, ମାନେ ଆମେ ସେ ଆକ୍ଟର ସଙ୍ଗେ ଆମେ କଥାବାର୍ତ୍ତା କିଛି ନି, ଆମେ ଡାଇରେକ୍ଟ ସସ୍ପେଣ୍ଡ କରମୁ। ଇଟା ଗୁଟେ ମୁଖ୍ୟ, ମାନେ ଇଏ ମନେ ରଖିଥନ୍। ଆଉ ଦ୍ୱିତୀୟ, ଯଦି କେନ୍ ମାନେ ଆମେ ଶୁନବାକେ ପାଉଛୁ ଗୋଟେ ଦୁଇଟା ପାର୍ଟି, ଆମେ ତ ପାର୍ଟିର ନାଁ ମେନସନ୍ ନି କରବାର୍, ମାନେ ଗୋଟେ ଗୋଟେ ମ୍ୟାନେଜର ବି ରାଣୀ ମନକେ 4 ଦିନ 5 ଦିନ ରଖିକରି ଚେଞ୍ଜ କରିକରି ତୁଇ ଭଲ୍ ନି କରବାର୍, ଆଉ ଗୋଟେ ରାଣୀକେ ନେମୁ ବୋଲୁଛନ୍। ସେଟା ଆପଣମାନଙ୍କର ଭିତରେ ଭାଇଚାରାର ସମ୍ପର୍କ ରଖବେ। ଯଦି ସେ ଆକ୍ଟର ଯଦି କାଣା ଭୁଲ କରିଛି, ସେଟା ଟିକେ ଭଲ୍ କରି ବୁଝବେ। ଆଉ ଯଦି ତାର ସେ ଆକ୍ଟରର କିଛି ଯଦି ଭୁଲ ନି ନା ବେଲେ ଦରକାର ପଡ଼ଲେ ସେ ନାଟ ପାର୍ଟିକେ କୌଣସି ରାଣୀ ମା ଯାଇକି ରୋଲ୍ ନି କରିପାରେ, ଏନ୍ତା ନିୟମ ରଖବେ। ଆଉ ଗୋଟେ କଥା, ପେମେଣ୍ଟ ପତ୍ର କଥା। ଦେଖୁନ୍, ପେମେଣ୍ଟ ପତ୍ର କଥା ତ ମହାସଂଘ ବି କିଛି ଫାଇନାଲ୍ କରି ନି ପାରେ କି ଆପଣମାନେ ବି ଫାଇନାଲ୍ କରି ନି ପାରନ୍। କାଁ ଯେ ଆଜି ଡେଟ୍ରେ ଯେନ୍ ହିସାବରେ ନାଟ ମାନେ ଚାଲିଛି, ମ୍ୟାନେଜରକେ ମନକେ ବି ଟିକେ ଦେଖବାକେ ପଡ଼ବା। ହୁଏତ ଗୋଟେ ରାଣୀ ମାନର ରୋଲର ମାନେ ଭଡ଼ା ପଇସା ହଉଛେ 1500, ଧର ଗୋଟେ ଏକ୍ଜାମ୍ପଲ୍। ତ ଗୋଟେ ଗାଁକେ ନାଟ କରିଗଲା, ପଇସା ନି ପୁରୁଛେ, ହୁଏତ ସେ ଜାଗାରେ 1000 କି 1200 ପାଇଲେ ବି ଆପଣମାନେ ଖୁସିରେ ଗ୍ରହଣ କରିକିରି ଆସବେ। ଆମେ ସମସ୍ତେ ଯଦି ମିଳିମିଶିକି କାମ କର୍ମା ବେଲେ ଆମର ନାଟ୍ୟ ଜଗତ ନିଶ୍ଚିତ ଭାବରେ ଆଗକେ ବଢ଼ବା। ବୁଝିଲେ? ପଇସାର ପଛେ କେବେ ବି ନି ପଡ଼ବେ ଆପଣମାନେ, ବୁଝିଲେ କି ନି? କାଁ ଯେ ମ୍ୟାନେଜରକେ ବି ଦେଖୁନ୍, ମ୍ୟାନେଜର ଆପଣମାନକେ ସାହାଯ୍ୟ କରୁ, ଆପଣମାନେ ମ୍ୟାନେଜରକେ ବି ସାହାଯ୍ୟ କରୁନ୍। ବ୍ୟାସ୍। ଆଉ ଗୋଟେ କଥା ହେଲା, ଗୋଟେ ଗୋଟେ ଆକ୍ଟର କାଣା କରୁଛନ୍, ଗୋଟେ ଜାଗାନେ ଏଗ୍ରିମେଣ୍ଟ କରିକରି ଆଉ ଗୋଟେ ଜାଗାକେ ଯାଉଛନ୍, କିନ୍ତୁ ମାନେ ଆମର ରାଣୀ ସଂଘର ସଭାପତିକେ ମୁଇଁ କହୁଛେଁ, ଏଇଟା ସବୁବେଲେ ମନେ ରଖବେ ଟିକେ, ଗୋଟେ କଳାକାର ଗୋଟେ ପାର୍ଟିରେ ହିଁ ଏଗ୍ରିମେଣ୍ଟ କରିପାରବା। ଆଉ ଦ୍ୱିତୀୟ ବାର ଯଦି ଦୁଇ ପାର୍ଟିରେ ଯଦି ଗୋଟେ ସିଜନରେ ଯଦି ଏଗ୍ରିମେଣ୍ଟ କରିଛେ ମାନେ, ତାର ବି ପନିଶମେଣ୍ଟ ଅଛେ। ଇ ଜିନିଷ ପ୍ରତି ଟିକେ ଧ୍ୟାନ ଦେବ। ହେଲା, ଗୋଟେ କଳାକାର ଭଲ୍ କରି ଭାବି ଚିନ୍ତି କରି ସେ କାମ କରୁ। ଗୋଟେ ପାର୍ଟିରେ ରହିଲା ମାନେ ଏଗ୍ରିମେଣ୍ଟ ତ ବାଧ୍ୟ କରବା, ସେ ପାର୍ଟିକେ ଛାଡ଼ି ଆସିକରି ପଇସାର ପ୍ରଲୋଭନରେ ହଉ କି ଯାହା ବି ହଉ, ତ ଆଉ ଗୋଟେ ପାର୍ଟିରେ ସେମାନେ ଏଗ୍ରିମେଣ୍ଟ କରୁଛନ୍, ସେ ଜିନିଷକେ ଟିକେ ଧ୍ୟାନ ଦେବେ, ଏନ୍ତା ଯେନ୍ତା ନି ହଉ। ଆଉ ଯେତେବେଲେ ଆପଣମାନକେ ସହଯୋଗ ସାହାଯ୍ୟ ଦରକାର, ଆମେ ଆପଣମାନଙ୍କର ସାଙ୍ଗରେ ଅଛୁଁ, ନିଶ୍ଚିତ ଭାବରେ ସହଯୋଗ କର୍ମୁ, ସାହାଯ୍ୟ କର୍ମୁ। ଆଉ ଗୋଟେ କଥା ହେଲା, ଆପଣମାନେ ଚିନ୍ତା ବି ନି କରବା ଯେ ଜୁନ୍ 16ରେ ଗୋଟେ ଆମର ଗୋଟେ ବାର୍ଷିକ ଉତ୍ସବ ଅଛେ ବୋଲିକରି। ଇ ବର୍ଷ ମହାସଂଘ ବହୁତ ବଡ଼ ନିଷ୍ପତ୍ତି ନେଇଛି, ଆପଣଙ୍କୁ କହିଦେଇଥିଛି। ସେ ନିଷ୍ପତ୍ତିରେ ହଉଛେ ଆମର ଡେ ଆଣ୍ଡ ନାଇଟ୍ ପ୍ରୋଗ୍ରାମ, ଦିନ ରାତି ପ୍ରୋଗ୍ରାମ ହେବା। ତେଣୁକରି ରାଣୀ ମା ମାନେ ବି ଟିକେ ଆମକେ ମହାସଂଘକେ ସାହାଯ୍ୟ କରନ୍, ସହଯୋଗ କରବେ। ଆଉ ଆମର ତ 18 ତାରିଖ ମିଟିଂ ରଖିଛୁଁ, ସେ 18 ତାରିଖ ମିଟିଂରେ ଆପଣମାନକେ ଆମେ ଡକାମୁ, ଆଉ ଆପଣମାନେ ଆସବେ। ଠିକ୍ ଅଛି, ଏତିକି କହିକି ମୋର ବକ୍ତବ୍ୟ ବନ୍ଦ କଲି। ସମ୍ମାନନୀୟ ନାଟ୍ୟକଳା ମହାସଂଘ ଧର୍ମଗଡ଼ ଓଡ଼ିଶା ସଭାପତି ମହୋଦୟ, ସମ୍ମାନନୀୟ ସମ୍ପାଦକ ଗୁରୁ ଶ୍ରୀ ଡି.ଡି. ବାଗ ମହୋଦୟ, ସମ୍ମାନନୀୟ ଆମ ଟ୍ରେଜେରର କୋଷାଧ୍ୟକ୍ଷ ସାର୍ ମହୋଦୟ, ସମ୍ମାନନୀୟ ଆମର ଜୋନାଲ ପ୍ରେସିଡେଣ୍ଟ ଶ୍ରୀଯୁକ୍ତ ତାଣ୍ଡି ବାବୁ ମହୋଦୟ ତଥା ଉପସ୍ଥିତ ମୋର ସମସ୍ତ ରାଣୀ ଅଭିନୟରେ ଅଭିଷିକ୍ତ ଥିବା ମୋର ସମସ୍ତ କଳାକାର ବନ୍ଧୁମାନେ, ସମସ୍ତଙ୍କୁ ମୋର ନମସ୍କାର, ଅଭିନନ୍ଦନ ଏବଂ ଶୁଭେଚ୍ଛା। ଆଜି ଏକ ଯୁଗାନ୍ତକାରୀ ପଦକ୍ଷେପ ଆପଣମାନେ ନିଜର ହାତକେ ନେଇଛନ୍, ଆର୍ ଯାହାକି ଆମର୍ ଏକତା ଏବଂ ଭାଇଚାରାର ଏକ ମୂଳଦୁଆ ସୃଷ୍ଟି କରିଛନ୍। ଧନ୍ୟବାଦ ଦେବି ମୋର୍ ଭାଇ ଅର୍ଗାନାଇଜର ମନୋଜ, ବଳଭଦ୍ର ଭାଇ ତଥା ଆଉ ଅନେକ ଅନେକ ମୋର୍ କଳାକାର ବନ୍ଧୁମାନଙ୍କୁ। ଆଜି ଏକ ଏମିତି ନିଷ୍ପତ୍ତି ନେଲେ ମହାସଂଘ ତଥା ସମସ୍ତ କଳାକାର ତଥା ସମସ୍ତେ ବହୁତ ଖୁସି। ସେ ଯାହା ହଉ, ଆମେ ଏକତା ହଉଛେ ଆମର ବଲ। ଆମର ପ୍ରତ୍ୟେକ ସଂଘ ଗଠିତ ହେଲା, ଖଳନାୟକ ସଂଘ, ନାୟକ ସଂଘ, କମେଡ଼ିଆନ ସଂଘ, ମ୍ୟାନେଜର ସଂଘ, ରାଇଟର ସଂଘ, ରାଣୀ ସଂଘ, ହିରୋଇନ ସଂଘ, ସମସ୍ତଙ୍କୁ ମହାସଂଘ ସାଦରେ ଏବଂ ହସ ଖୁସିରେ ସ୍ୱାଗତ କରୁଛି। ମହାସଂଘ ଆପଣମାନଙ୍କର ସେବାରେ ଦିବାରାତ୍ରି ସମର୍ପିତ। ମହାସଂଘ ଆପଣମାନଙ୍କର ସହିତ ପ୍ରତ୍ୟେକ ଖୁସିରେ ହଉ କି ଦୁଃଖରେ ହଉ, ଆପଣଙ୍କର ସେବା କରିବା ପାଇଁ ମହାସଂଘ ସବୁବେଳେ ଅନବରତ ସମର୍ପିତ ମହାସଂଘ। ଆଉ ଆପଣମାନଙ୍କର ଆଜିର ଏହି ଯେଉଁ ମହାମିଲନ ଭାଇଚାରା ଆଉ ଅତ୍ୟନ୍ତ ଖୁସି ଏବଂ ମନମୁଗ୍ଧ। ଆଉ ଗୁଟେ କଥା, କଳାକାର ସମସ୍ତେ ଗୋଟେ ଗୋଟେ କଳାକାର, କିନ୍ତୁ ସେ ଭିତରେ ଉଣା ଅଧିକା ରହି ବି ପାରନ୍। ଆଉ କିଏ ଉପସ୍ଥିତି ନେଇ ହେଲେ ବି ତାଙ୍କୁ ଆମେ ସଂଘରେ ସସମ୍ମାନର ସହିତ ଜଏନ୍ କରବାଟା ଆମର କର୍ତ୍ତବ୍ୟ। ଆଉ ଦୂର ଦୂରାନ୍ତର ବି ହେଇଯାଉଛେ, ଖରା ବି ହେଇଯାଉଛେ, ଅନେକ ଲୋକ ଆସି ବି ନେଇ ପାରଲେ। ତ ସେଥିପାଇଁ ମନ ଦୁଃଖ କରବାର୍ କିଛି ନାଇଁ, ଯାହା ବି ଆସିଛନ୍ ବହୁତ ଖୁସିର କଥା। ଆଉ ଆମେ ସମସ୍ତେ କଳାକାର, ଗୋଟେ ପରିବାରର ଲୋକ। ସମସ୍ତ କଳାକାର ହେଲୁ ଆମେ ଗୋଟେ ପରିବାରର ଲୋକ। ଆମର ଏଥିରେ କୌଣସି ମନମାଳିନ୍ୟ ନଥିବାର ଆବଶ୍ୟକତା। କଳାକାର ଆମେ ଯେତେ ଦୁଃଖ କଷ୍ଟକୁ ସହ୍ୟ କରି ଅନ୍ୟକୁ ଖୁସି ଦେବାଟା ହେଉଛି ଆମର ଧର୍ମ। ଯେମିତି ଦୀପ ଜଲୁଥାଏ, ତାକେ କଷ୍ଟ ହେଉଛି କି ନ ହେଉଛି ସେ ଦୀପ ହିଁ ଜାଣିବ, କିନ୍ତୁ ଅନ୍ୟକୁ ଆଲୋକିତ ପ୍ରଦାନ କରିବାଟା ଦୀପର ଧର୍ମ। ସେ ଭଳିଆ କଳାକାର ଆମେ ଅନ୍ୟକୁ ଖୁସି ଦେବାଟା ହେଉଛି ଆମର ଧର୍ମ। ତ ଏଇ ଭିତରେ କାହାକୁ ଅଧିକା ପାଉଣା ମିଳୁଥିବ, କାହାକୁ ମାନେ କମ୍ ପାଉଣା ମିଳୁଥିବ, କିନ୍ତୁ ଟଙ୍କା ପିଛାରେ କଳାକାର ଦୌଡ଼ିବା କଥା ନୁହଁ। କାହିଁକି ନା ଟଙ୍କା ଆତ୍ମସନ୍ତୋଷ ଦେଇପାରିନଥାଏ। କିନ୍ତୁ ଆପଣଙ୍କର କଳାକାର ଯେଉଁ ରାତିର ଅନେକ ଦର୍ଶକଙ୍କର କରତାଲି, ଆଶୀର୍ବାଦ, ଭଲ ପାଇବା, ଏ ହେଉଛି କଳାକାରର ସବୁଠୁ ବଡ଼ ସମ୍ବଳ। ଆଉ ପ୍ରତ୍ୟେକ କଳାକାର ରାଣୀ ଅଭିନେତାମାନଙ୍କୁ ଅନୁରୋଧ ବି କରୁଛେଁ ମୁଇଁ ଯେ ଗୋଟେ ମ୍ୟାନେଜର ତାର୍ ଖର୍ଚ୍ଚାନ୍ତକୁ ଦେଖିକରି ଆପଣମାନେ ତା ସହିତ ରେଟ୍ର କଥାବାର୍ତ୍ତା ହେବେ। ଆଉ ରେଟ୍ର କଥାବାର୍ତ୍ତା ସାର୍ କହିଲେ, ପ୍ରେସିଡେଣ୍ଟ କହିଲେ, କମ୍ପ୍ରମାଇଜ୍। କମ୍ପ୍ରମାଇଜ୍ କରିକରି ଯଦି ଚାଲବେ, ସବୁ ମ୍ୟାନେଜର ବି ବଞ୍ଚି ପାରବା, ଅନୁଷ୍ଠାନ ବି ବଞ୍ଚି ପାରବା, ଆପଣମାନେ ବି ବଞ୍ଚି ପାରବେ। ଆଉ କଳାକାରର ମୁଖ୍ୟ ଉଦ୍ଦେଶ୍ୟ ହେଲା ଆମେ ସମସ୍ତଙ୍କ ସହିତ ମିଶି ପାରମା, ସମସ୍ତଙ୍କୁ ଭଲ ପାଏମା, ସମସ୍ତେ ଆମକେ ଭଲ ପାଏବେ। ଇଟା ହଉଛେ କଳାକାରର ମୂଳ ମନ୍ତ୍ର। ଆଉ କୌଣସି ମ୍ୟାନେଜର ଯଦି ତ୍ରୁଟି କରେ, ଯଦି ତାର୍ ଭୁଲ ସେ ସ୍ୱୀକାର କରିବ ନାହିଁ, ଆଉ କୌଣସି କଳାକାରର ଯଦି ପାଉଣାକୁ, ଯଦି ତାର୍ ପାରିଶ୍ରମିକକୁ ଯଦି କୌଣସି ପ୍ରକାର ହଇରାଣ ହରକତ କରେ, ତାହେଲେ ଆପଣଙ୍କର ସଭାପତି ଅଛନ୍, ରାଣୀ ସଂଘର ସଭାପତିକୁ ଆପଣମାନେ ରିଟିନ୍, ମୌଖିକ କହିବେ ନାହିଁ, କୌଣସି ଜିନିଷରେ ମୌଖିକର ଆବଶ୍ୟକତା ନଥାଏ, ରିଟିନ୍ ଆକାରରେ ଦେବେ। ତାପରେ ଆମର ପ୍ରେସିଡେଣ୍ଟ ମ୍ୟାନେଜର ସହିତ କଥାବାର୍ତ୍ତା କରିବେ। ପ୍ରେସିଡେଣ୍ଟର କଥା ଯଦି ମ୍ୟାନେଜର ଗ୍ରହଣ କଲା ନାହିଁ, ତାହେଲେ ମହାସଂଘ ଅଛି, ମହାସଂଘ ପ୍ରେସିଡେଣ୍ଟକୁ ଆପଣମାନେ ଲେଖିକି ଜଣାଇବେ। ତ ମ୍ୟାନେଜର ଡକାଯିବ ଆଉ ନିହାତି ଉଚିତ ପଦକ୍ଷେପ, ଉଚିତ ନ୍ୟାୟ ପ୍ରଦାନ କରିବେ। ଯଦି ସେଥିରେ ମ୍ୟାନେଜର କୌଣସି ଖିଲାପ କରେ, ମ୍ୟାନେଜର ପ୍ରତି ବି ଦୃଢ଼ କାର୍ଯ୍ୟାନୁଷ୍ଠାନ ହେବ। ଆଉ ସାର୍ କହିଲେ ଏଗ୍ରିମେଣ୍ଟ କଥା। ସମସ୍ତଙ୍କୁ ଅନୁରୋଧ, ବିନା ରିଟିନ୍ରେ କୌଣସି ଅନୁଷ୍ଠାନରେ ରହିବେ ନାହିଁ। ଏଗ୍ରିମେଣ୍ଟ ନିହାତି ଆବଶ୍ୟକତା। କାଲି ଆପଣମାନେ ଯାଉଥିବେ। ଆଉ ଗୋଟେ କଥା, ମୁଁ ତ ସାର୍ଙ୍କ ସହିତ ବି କଥା ହେବି, ତଥା ଆପଣମାନଙ୍କର ମାନେ ଇଏରେ ବି କହିଦେଉଛେଁ, ପ୍ରତ୍ୟେକ ଆର୍ଟିଷ୍ଟ ପାଇଁ ଗୋଟେ ଗୋଟେ ଇନ୍ସୁରାନ୍ସ ଆବଶ୍ୟକତା। କେତେବେଳେ କେଉଁ କଥା ହେଉଛି, ଇନ୍ସୁରାନ୍ସ ଗୋଟେ ଥିଲେ ସୁବିଧା, ଆମ ପାଇଁ ସୁବିଧା, ତା ପାଇଁ ବି ସୁବିଧା, ସମସ୍ତଙ୍କ ପାଇଁ ସୁବିଧା। ଆପଣ ଏଇଟା ଗୋଟେ ନୋଟ୍ କର, ଏଇଟା ଇମ୍ପୋର୍ଟାଣ୍ଟ। ଇନ୍ସୁରାନ୍ସ ମାନେ ନିହାତି ଦରକାର। ଆଉ ଏଗ୍ରିମେଣ୍ଟ ଆପଣମାନେ ବର୍ଷେ, ଆମର ତ ଧାର୍ଯ୍ୟ ବର୍ଷେ, ସେ ଭିତରେ ଆପଣମାନେ ଏପଟେ ସେପଟେ ନାଇଁ ହେବେ, ଯେହେତୁ ଆପଣ ଆଡ଼ୁ କୌଣସି ଭୁଲ ନାଇଁ ରହିବାର ଅଛି। ଯଦି ଆପଣମାନେ ଯଦି ମାନେ ଭୁଲ କରବେ, ମ୍ୟାନେଜର ସେ ଫାଙ୍କା ମାରିକିରି ଜିତିଯିବ ସିଏ। ଆପଣ ରହିବେ, ରିଟିନ୍ ଆକାରରେ ରହିବେ। ଷ୍ଟାମ୍ପ, 10-20 ଟଙ୍କିଆ ଷ୍ଟାମ୍ପ ଅଛି, ସେ ଷ୍ଟାମ୍ପରେ ଏଗ୍ରିମେଣ୍ଟ ସିଧା କରିବେ। ଆଉ ଗ୍ରୁପଲି ଏଗ୍ରିମେଣ୍ଟ କରିବେ ନାହିଁ, ସିଙ୍ଗିଲ୍ ପର୍ସନାଲି ଏଗ୍ରିମେଣ୍ଟ। ଆପଣମାନେ ଯାଇଛନ୍, ଆପଣଙ୍କର ପର୍ସନାଲ୍ ଏଗ୍ରିମେଣ୍ଟ ଗୋଟେ କପି ତାର୍ ପାଖେ, ଅରିଜିନାଲ୍ ତାର୍ ପାଖେ ରହେଲେ ଡୁପ୍ଲିକେଟ୍ ଆପଣଙ୍କ ପାଖେ ରହେବା, ଆଉ ଗୋଟେ କପି ମହାସଂଘ ପାଖେ ରହେବା, ପ୍ରେସିଡେଣ୍ଟ ପାଖେ ରହେବା। ଏଗ୍ରିମେଣ୍ଟ ନିହାତି ଆବଶ୍ୟକତା। ବିନା ଏଗ୍ରିମେଣ୍ଟ କଲେ ଆଜି ଆପଣକେ ଡାକି ଦଉଛନ୍, କାମ ସରଲା, ପଠେଇ ଦଉଛନ୍, ଆର୍ ଗୋଟେ କେନିକେ ଡାକି ଦଉଛନ୍, ଫଳରେ ସେ କଳାକାର ବସି ଯାଉଛେ, ହଇରାଣ ହଉଛେ। ନାଇଁ ଆଜ୍ଞା, ଆପଣ ଏଇ ଯେନ୍ ରୁଟିନ୍ କଲେ, ଏଟା ଆକ୍ଚୁଆଲି ଉଚିତ ନୁହେଁ। ଇ ବର୍ଷ ଆମର ନୂଆ ଗାଇଡଲାଇନ୍, ବ୍ୟକ୍ତିଗତ ଏଗ୍ରିମେଣ୍ଟ ନିହାତି ହେବା। ବ୍ୟକ୍ତିଗତ। କେବେ ଗ୍ରୁପ୍ ଏଗ୍ରିମେଣ୍ଟ ନୁହଁ। ଗୋଟେ କଥା, ଆପଣମାନଙ୍କର ଭିତରେ ସହଯୋଗ ଏବଂ ଏକତା ନିହାତି ଆବଶ୍ୟକତା। କାହିଁକି ମନୋଜ ଆଜି ଗୋଟେ ପାର୍ଟିରେ କରୁଛନ୍, ମନୋଜର ଅସୁବିଧା ହେଲା, ତିଆରି ଯିବେ, ବଳଭଦ୍ର ଯିବେ, ଯାହାକେ ଗୋଟେ ବି ଆପଣମାନେ ପଠେଇବେ, ସେ ପାର୍ଟିକେ ବନ୍ଦ ନାଇଁ କରାବେ, ସହଯୋଗ କରାବେ। ସହଯୋଗ ରହିଲେ ଆମ ଭିତରେ ଏକତା ନିହାତି ରହେବା। ଆଉ ଗୋଟେ କଥା ଇମ୍ପୋର୍ଟାଣ୍ଟ ସବୁବେଲେ ଦେବେ ଯେ ଆମେ କେନ୍ତା କରି ଗୋଟେ ସୂତ୍ରରେ ସମସ୍ତେ ବାନ୍ଧି ହେମା। ଯେନ୍ ଭାଇ ନେଇ ଆସି ତାଙ୍କେ ଫୋନ୍ କରିକିରି ବୁଝାବେ, ଭାଇ ଟିକେ ଆସ, ଠିକ୍ ଅଛେ ତ ଆଜି ତମର ସମସ୍ୟା ହେଲା, ନେକ୍ସଟ ଆସ। ପ୍ରେସିଡେଣ୍ଟର କଲ୍, ପ୍ରେସିଡେଣ୍ଟ ସବୁବେଲେ ଯୋଗାଯୋଗ ରଖବାଟା। ମୂଳ ଖୁଟା ହେଲା ପ୍ରେସିଡେଣ୍ଟ। ମୂଳ ଖୁଟା ଯଦି ଠିକ୍ ଅଛେ, କୌଣସି ଅସୁବିଧା ନାଇଁ। ଆମେ ଯେତେବେଲେ ଆପଣମାନେ ଚାହୁଁଛନ୍, ଆମେ ଆପଣମାନଙ୍କର ସେବାରେ ଆସୁଛୁ କି ନାଇଁ? ଯେତେବେଲେ ଫୋନ୍ କରନ୍, ବାଘ ଆଜ୍ଞାକେ ଫୋନ୍ କରନ୍, ପଣ୍ଡା ଆଜ୍ଞାକେ ଫୋନ୍ କରନ୍, ସା ଆଜ୍ଞାକେ ଫୋନ୍ କରନ୍, ମତେ ଫୋନ୍ କରନ୍, ଆପଣଙ୍କର ସେବାରେ ଆମେ ଆସୁଛୁ ନା ନାଇଁ? ଯେତେବେଲେ ହଉ, କୌଣସି ଜାଗାରେ ସମସ୍ୟା ହେଲା ବେଲେ ବି ଆମେ ନାଇକେ ଯାଇକରି ପହଞ୍ଚୁଛୁ ସେ ଜାଗାରେ। କାଁ ଯେ ଯାଉଛୁ? ଯେହେତୁ ଆପଣମାନେ ହଉଛନ୍ ଆମର୍ କଳାକାର। ଆମର୍ କଳାକାର କେବେ କୌଣସି ଜାଗାରେ ସମସ୍ୟା ସୃଷ୍ଟି ନାଇଁ ହଉ କି ଅସୁବିଧା ନାଇଁ ଭୋଗୁ, ଇଟା ହଉଛେ ଆମର୍ ଚିନ୍ତାଧାରା। ଆଉ ଗୋଟେ କଥା, ମାନେ ବହୁତ ବଡ଼ ଇମ୍ପୋର୍ଟାଣ୍ଟ କଥା, ସେଟା ନିଜସ୍ୱ ଭିତରେ କିଛିଟା ନୂଆ କରନ୍। ଇଟା ମୋର୍ ମାନେ ଅନୁରୋଧ ଆପଣମାନକେ। ଏକ ନମ୍ବର କଥାଟେ ଆଜ୍ଞା। ବୁଝିଲେ କି? ମୋର୍ ଅନୁରୋଧ, କିଛିଟା ନୂଆ କରନ୍। କାହିଁକି ଦେଖନ୍, ଆଜି ଡେଟ୍ରେ କୋଟି କୋଟି ଟଙ୍କାର ଫିଲ୍ମ, କୋଟି କୋଟି ଟଙ୍କାର ଯାତ୍ରା, ସିରିଏଲ୍ ଆଜି ଫେଲ୍ ହେଇଯାଉଛେ, କିନ୍ତୁ ଆମକୁ ଗୋଟେ ଲୋକ୍ ଗୋଟେ ରାତି ପାଇଁ ନଉଛେ, କିଛି ଯାହା ବି ପାରିଶ୍ରମିକ ଦେଇକରି ନଉଛେ। ଯଦି ଆମେ କିଛିଟା ଯଦି ଡିଫରେଣ୍ଟ କର୍ମା, କିଛିଟା ଯଦି ୟୁନିକ୍ କର୍ମା, ବେଲେ ଆମର୍ ଲାଗି ନା ଆମର୍ ହେବା। ବୁଝିଲେ? କିଛିଟା ୟୁନିକ୍ କରନ୍, କାହାଣୀକେ ନେଇକରି, ଚରିତ୍ରକେ ନେଇକରି, କାହାଣୀକେ ନେଇକରି, ଚରିତ୍ରକେ ନେଇକରି ଆପଣ କିଛିଟା ଡିଫରେନ୍ସ କରନ୍, ଯୋଉଟା କି ଯାହା ବି ହଉ, ମାନେ ନିଜଟା ନିଜେ। ଆପଣ 30ଟା ପିଲା ନାଟ କରୁଛୁଁ, ଆପଣ ଯଦି ଭଲ୍ କରବେ, ଲୋକ ଆପଣକେ ଭଲ୍ ବଲବେ। ଆଜ୍ଞା। ଆପଣ ଯଦି ମାନେ 30ଟା ଭିତରେ କାଁ ଯେ ଆପଣଙ୍କୁ ଭଲ୍ ନାଇଁ ବଲବେ କହନ୍ ତ? କିନ୍ତୁ ସେ ମ୍ୟାନେଜର ମତେ ପଇସା ନାଇଁ ଦେବାର ଯେ ନାଇଁ କରେ, ଇ ଉଦ୍ଦେଶ୍ୟ ଗୁଡ଼ାକ ଛାଡ଼ିଦେବେ। କଳାକାର ସେ ଯାହା ହଉ, କଳାର ନାକେ ପରିଚୟ ଦେବାଟା ହଉଛି କଳାକାରର ଧର୍ମ। କିଛିଟା ମାନେ ଗୋଟେ ମୁଇଁ ଦେଖୁଛେଁ କେତେଟା ଜିନିଷଟା, ଯେ କେତେଟା ନାଟ ୟୁଟ୍ୟୁବରେ ବି ଦେଖୁଛେଁ, ବାସ୍ତବିକ ଦେଖୁଛେଁ ଯେ ସେମ୍ ଆମର ମନୋଜ ଯେନ୍ତା ନାଇଁ କରସନ୍ କେ, ସେ ମନୋଜର ଷ୍ଟାଇଲରେ ଅନ୍ୟ ଲୋକ ବି କରିଦଉଛନ୍। କିଛି ଡିଫରେନ୍ସ କରନ୍। ଗୁରୁକେ କହନ୍, କାହାଣୀ ଯେନ୍ ଲେଖୁଛନ୍, ରାଇଟରକେ କହନ୍ ଯେ ଆଜ୍ଞା, ମୋର୍ ଇ ଭଳିଆ ଚରିତ୍ର ମତେ ଦିଅନ୍, ମତେ ଇ ଭଳିଆ ଚରିତ୍ର ଭଲ୍ ଲାଗ୍ସି। ଗୁରୁ ସାଙ୍ଗେ କଥା ହେଇଅନ୍। ମ୍ୟାନେଜରକେ କହନ୍ ଯେ କେନ୍ ଗୁରୁର ବହି ନଉଛନ୍, ସେ ଗୁରୁର ବହି, ମାନେ ଗୁରୁ ସାଙ୍ଗେ ଡାଇରେକ୍ଟ ଆପଣ କଥା ହେଇଅନ୍ ଯେ ସାର୍, ମୋର୍ ଇ ଭଳିଆ ମୋର୍ ଗୋଟେ ଚରିତ୍ର ଅଛେ, ଆର୍ ମତେ ଇ ଜିନିଷ ଭଲ୍ ଲାଗ୍ସି, ମତେ ଇ ଭଳିଆ ଆପଣ ଦିଅନ୍। ମ୍ୟାନେଜର ତ ନାଇଁ ଜାନେ, ସେଟା ରାଇଟର ଏକା ଜାନସନ୍। ତ କିଛିଟା ଡିଫରେଣ୍ଟ କରନ୍, ଯୋଉଟା କି ଆପଣମାନଙ୍କର ସୁବିଧା ହେବା, ୱିଥ୍ ଅନୁଷ୍ଠାନ ଡେଭଲପ୍ କରବା। ବୁଝିଲେ କି ନାଇଁ? ସବୁ ମାନେ ଗୋଟେ ଏ ଜିନିଷଟା କଲେ, ମୁଇଁ ନିଜକେ ନିକେ ଗୋଟେ କଥା କହିବି, ମହାସଂଘର ତ ମାନେ ଭାଇସ୍ ପ୍ରେସିଡେଣ୍ଟ ତଥା ଗୋଟେ ପ୍ରଯୋଜକ ହିସାବରେ, ଗୋଟେ ରାଇଟର ହିସାବରେ, ଗୋଟେ ମ୍ୟାନେଜର ହିସାବରେ। ଆଜ୍ଞା। ମୁଇଁ ନିଜେ ପ୍ରଯୋଜକ ବି, ନିଜେ ମ୍ୟାନେଜର ବି, ନିଜେ ରାଇଟର ବି, ନିଜେ ନେକେ ମାନେ ମ୍ୟାନେଜର ବି। ତ କହିବି ଗୋଟେ କଥା, ସୁନ୍ଦର ଲାଗ୍ବା, ବହୁତ ୟୁନିକ୍ ଲାଗ୍ବା। କିଛି କିଛି ଡିଫରେନ୍ସ ହେଲେ ଲୋକ ସବୁବେଲେ ନୂଆ ନୂଆ ଜିନିଷଟା ଚାହୁଁଛନ୍, ଠିକ୍ କି ନି ତ? କିଛି ସବୁବେଲେ ନୂଆ ନୂଆ ଜିନିଷ ଚାହୁଁଛନ୍। ଆପଣ ଚିନ୍ତା କରନ୍, ଗୋଟେ ଫିଲ୍ମ କୋଟି କୋଟି ଟଙ୍କା ଫ୍ଲପ୍ ହଉଛି, ଗୋଟେ ମାନେ ସେଟା ନାଇଁ ଚାଲବାର୍ ହଲ୍ରେ, ସିରିଏଲ୍ ଖରାପ ହଉଛି, ଯାତ୍ରା ଖରାପ ହଉଛି, କିନ୍ତୁ ଆମର୍ ନାଟ୍କେ ଲୋକ୍ ଭଲ୍ ପାଉଛନ୍। କାଁ ଯେ ଭଲ୍ ପାଉଛନ୍? ଚିନ୍ତା କରନ୍ ଆପଣମାନେ। ଆପଣ ବି ତ ପାରିଶ୍ରମିକ କରୁଛନ୍, ମ୍ୟାନେଜର ତ ଆପଣକେ ପଇସା ଦଉଛେ। କିଛିଟା ଯଦି ନିକେ ଡିଫରେଣ୍ଟ କରବେ, କିଛିଟା ଭଲ୍ କରବେ, ନାଇଁ, ମନୋଜ କରୁଥିଲା ଏନ୍ତା ହୋ, ବଢ଼ିଆ କରୁଥିଲା, ତା ମନୋଜକେ ଜିତିକରି ବଳଭଦ୍ର ଅଛନ୍, ବଳଭଦ୍ରକେ ଜିତିକରି ପିଆରୀ ଅଛନ୍, ପିଆରୀ ଗୁଟେ ଏନ୍ତା କରୁଛେ ବେଲେ ହିତେଶ ଅଛନ୍, ବେଲେ ଲୋକଙ୍କର ପ୍ରଶଂସାଟା ନିକେ ଆମକେ ଆବଶ୍ୟକତା। ଯେତେବେଲେ ଆମେ ଶୁଣମୁ, ଆମକେ କେନ୍ତା ଲାଗ୍ବା କହନ୍ ତ? କେତେ ଖୁସି ଲାଗ୍ବା। ତାପରେ ଡିମାଣ୍ଡ ପଡ଼ବା ଯେ ନିକେ, ପଣ୍ଡା ଆଜ୍ଞା କହେବେ, ହିତେଶକେ ମୁଇଁ ରଖବି ନା ଆଜ୍ଞା ବୋଲବେ, ବାଘ ଆଜ୍ଞା କହେବେ, ନାଇଁ, ମନୋଜକେ ମୁଇଁ ରଖବି ନା, ମୁଇଁ କହେବି, ମୁଇଁ ମନୋଜକେ ମୁଇଁ ରଖବି ନା। ବେଲେ ଆମ ଆମ ଭିତରେ ତାପରେ ଆପଣମାନଙ୍କର ଡିମାଣ୍ଡ ବଢ଼ବା। ସେଟା ହଉଛେ ଆମର ଭିତରେ ନିକେ ଏକତା ଏବଂ ପ୍ରଶଂସା। ଆଉ କଳା ତ ଅସରନ୍ତି ସମ୍ପତ୍ତି, ତାକେ କିଏ ବି ନିକେ କିଣି ନାଇଁ ପାରେ କି କିଏ ବି ନିକେ ବର୍ଣ୍ଣନା କରି ନାଇଁ ପାରେ। ଜୀବନ ଥିବା ଯାଏଁ ମାନେ ଆଗାମୀରୁ ଆରମ୍ଭରୁ ବି ଥିଲା, ଆଉ ଶେଷ କେନ ହେବା, କୌଣସି ବ୍ୟକ୍ତି କଳାର ପରିସୀମା ମାପି ନାହାନ୍ତି କି ମାପି ପାରିବେ ନାହିଁ। ଏଟା ହଉଛେ ଗାନ୍ଧର୍ବୀୟ କଳା, ଯାହାକୁ ଭଗବାନ ନିକେ ଯୋଉ ପ୍ରକାର କଳା ଦେଇଛନ୍, ସେ ଭିତରେ ସେ ନିଜର ଦକ୍ଷତା, ପାରିଦର୍ଶିତା ସୃଷ୍ଟି କରୁଛେ ସେ। ଆଜ୍ଞା। ଆଉ ସବୁ ନିୟମ କାନୁନ ତ ସାର୍ କହି ସାରିଛନ୍। ଆଜ୍ଞା। ଅଧିକ ସମୟ ନେବାର୍ ଲାଗି ମୁଇଁ ନେଇ ଚାହେଁବାର୍। ଆଜ୍ଞା। ଏତିକି କହି ମୋର ବକ୍ତବ୍ୟ ସମାପ୍ତ କରୁଛେଁ। ସର୍ବପ୍ରଥମେ ଆରାଧ୍ୟା ଦେବୀ ମା ବୀଣାପାଣି ବାଗ୍ଦେବୀ ସରସ୍ୱତୀଙ୍କର ଚରଣାରବିନ୍ଦରେ ପ୍ରଣାମ ଜଣାଉଛେଁ। ଆଜି ଏ ପବିତ୍ର ମହାମିଲନ ଯେନ୍ ଆମର ବସିଛୁଁ, ନାଟ୍ୟକଳା ମହାସଂଘର ସଭାପତି ପ୍ରିୟରଞ୍ଜନ ପଣ୍ଡା ଆଜ୍ଞା, ମହାସଂଘର ଉପସଭାପତି ପଦ୍ମକିଶୋର ଦୁର୍ଗା ଆଜ୍ଞା, ସମ୍ପାଦକ ଶ୍ରୀଯୁକ୍ତ ଡମରୁଧର ବାଗ ଆଜ୍ଞା, ଆମ ଗଭର୍ଣ୍ଣିଂ ବଡିର ଉପଦେଷ୍ଟା ତାଣ୍ଡି ଆଜ୍ଞା, ସମସ୍ତଙ୍କୁ ଆଜି ମୋର ହାର୍ଦ୍ଦିକ ଅଭିନନ୍ଦନ ଆଉ ପ୍ରଣାମ ଜଣାଉଛେଁ। ତାର୍ ସାଙ୍ଗେ ଆମର ଯେତେ ସବୁ ଆଜି ଜମା ହେଇଛନ୍, ନୂଆ ସଂଘ ଗଠନ କରବାକେ ଯାଉଛନ୍, ସବୁ ରାଣୀ ଅଭିନୟ କରୁଥିବା ମୋର ସମସ୍ତ କଳାକାର ବନ୍ଧୁମାନଙ୍କୁ ମୋର ନମସ୍କାର, ଅଭିନନ୍ଦନ ଜଣାଉଛେଁ। ବହୁତ ଖୁସିର କଥା ଯେ ଆଜି 2 ବର୍ଷ ହେଇଗଲା, ଆମର ମନୋଜ ଭଞ୍ଜା ଯେନ୍ କହୁଥିଲେ ସତ୍ କଥା, ପ୍ରକୃତରେ ଆଜି 2 ବର୍ଷ ହେଇଗଲା ଯେ ହିରୋ ସଂଘ, ନାୟିକା ସଂଘ, ଭିଲିୟନ ସଂଘ, ରାଜା ସଂଘ, ସମସ୍ତେ ଏନ୍ତା ସମସ୍ତଙ୍କ ସଂଘ ଗଠନ କରିଥିଲେ। କିନ୍ତୁ ବହୁତ ଦୁଃଖର କଥା ବି କହେବାକେ ଗଲେ ବାକି ରହିଯାଇଥିଲା ଆମର ରାଣୀ ସଂଘ, ଖଳନାୟିକା ସଂଘ। ସେଥିର୍ଲାଗି ଆଜି ଯେତେବେଲେ ଆମେ ସମସ୍ତେ ଏକାଠି ହେଇଛୁଁ ଆମର ଗୋଟେ ସଂଘ ଗଠନ କରବା ଲାଗି, ସେଥିର୍ଲାଗି ଆଜି ମତେ ବହୁତ ଖୁସି ଲାଗୁଛେ, ମତେ ବି ବହୁତ ଖୁସି ଲାଗୁଛେ। କାଏଁ ଯେ ମୁଇଁ ସବୁବେଲେ ଇ ରାଣୀମାନଙ୍କର ସଙ୍ଗେ ଜଡ଼ିତ ହେଇକରି ମୁଇଁ ବି ସବୁବେଲେ କଳା ପ୍ରଦର୍ଶନ କରସି, ସେଥିର୍ଲାଗି ଆଜି ମତେ ବହୁତ ଖୁସି ଲାଗୁଛେ ରାଣୀ ସଂଘ ଗଠନ ହେଇଛେ ବୋଲିକରି। ଆଉ ମୁଇଁ ତ ଗୋଟେ କଥା କହେବି, ଆଗରୁ ତ ମୋର୍ ଆଜ୍ଞା ମାନେ ସମସ୍ତେ କହିସାରିଛନ୍, ଆମେ କେତେବେଲେ ବି ଦ୍ୱନ୍ଦ୍ୱକେ ଯିବାକେ ନାଇଁ ରହୁଁ। ସବୁବେଲେ ଆମେ ନିଟ୍ ଆଣ୍ଡ କ୍ଲିୟର ରହୁଥିମୁ। କେନ୍ତା କଲେ ଆମର୍ କଳା ଠିକ୍ ହେବା, ଆମର୍ ମ୍ୟାନେଜର ସାଙ୍ଗେ ଆମେ ଭଲ୍ କରି ମିଲିମିଶି କରି ରହେମୁ, ଯେନ୍ ପାର୍ଟିରେ ଅଛୁଁ ସେ ପାର୍ଟିର ସମସ୍ତ କଳାକାର ସାଙ୍ଗେ କେନ୍ତା କରି ମିଲିମିଶି କରି ରହେମୁ, ସେ ସବୁବେଲେ ଚେଷ୍ଟା କରମୁ। ତେବେ ଯାଇକରି ଆମର୍ ଇ ରାଣୀ ସଂଘ ନିହାତି ଦିନେ ଦିନ ଆଗକେ ଗତି କରବା ଆଉ ଚରମ ସୀମାରେ ବି ପହଞ୍ଚି ପାରବା। ଆଉ ଯେତେ ସଂଘ ଅଛନ୍, ସବୁ ସଂଘରୁ କେନ୍ତା କରି ରାଣୀ ସଂଘ ଉପରକେ ଯିବା, ମୁଇଁ ସେ ଆଶା କାମନା କରୁଛେଁ, ଭଗବାନ ଠାରେ ସେ ପ୍ରାର୍ଥନା ମୁଇଁ କରୁଛେଁ ଯେ ରାଣୀ ସଂଘ କେନ୍ତା କରି ସବୁଠାରୁ ଏକ ନମ୍ବର ହେବା, ରାଣୀମାନଙ୍କର ଏକତା କେନ୍ତା କରି ବେଶୀ ରହେବା, ସେ ପ୍ରାର୍ଥନା ମୁଇଁ କରୁଛେଁ। ମୋ ବାଗ୍ଦେବୀ ବୀଣାପାଣିଙ୍କ ଠାରେ ସେ ପ୍ରାର୍ଥନା ମୁଇଁ କରୁଛେଁ, ସେ କାମନା କରୁଛେଁ। ଆଉ ଗୁଟେ କଥା, ପଇସା ପତର ମ୍ୟାଟର ଯେନ୍ ପଡ଼୍ସି ସବୁବେଲେ, ଯେ ମୁଇଁ ଅମକ ପାର୍ଟିରେ ରୁଲ୍ କରୁଥିଲି, ଆଉ ସେ ପାର୍ଟି ଛାଡ଼ିଦେଲି, ଇ କଥା ପ୍ରାୟ ବେଶୀ ପଡ଼୍ସି। ସବୁ ରାଣୀ କେଁ ଯେ ହିରୋ, ହିରୋଇନ ଠାରୁ ସମସ୍ତଙ୍କର ଇ କଥା ପଡ଼୍ସି। ତ ସେଥିର୍ଲାଗି ମୁଇଁ ପଦେ କହେବି, ଆମେ ଯେତେବେଲେ ଆମେ କାମ କରବାକେ ଯାଉଛୁଁ, ଆମେ କଳା ପ୍ରଦର୍ଶନ କରବାକେ ଯାଉଛୁଁ, ମ୍ୟାନେଜର ମାନେ ସକାଲ ପେଲେ ମ୍ୟାନେଜର ପ୍ରାପ୍ୟ ପାଉଛନ୍। ତ ସେଥିର୍ଲାଗି ଆମର୍ କର୍ତ୍ତବ୍ୟ ବି ଯେ ଲୋଭ ଏଖା ମଣିଷକେ ଖରାପ ଦିଗକେ ନେଇଯାଏସି। ସେଥିର୍ଲାଗି ଆମେ 3 ଦିନ, 4 ଦିନ, 5 ଦିନ ଯେନ୍ କଳା ପ୍ରଦର୍ଶନ କରୁଛୁଁ, ଦରକାର ପଡ଼ଲେ ମ୍ୟାନେଜର ମଝା 8 ଦିନର ପେମେଣ୍ଟ ସାଙ୍ଗେ ବି ଦେମୁ ବୋଲଛନ୍। ସେ ଭୁଲ ଆମେ କେବେ ନାଇଁ କରୁଁ। ଆମେ ସକାଲ ପେଲା ମ୍ୟାନେଜର ପେମେଣ୍ଟ ପେଲେ, ସକାଲ ପେଲେ ଆମର ଯାହା ବି ପ୍ରାପ୍ୟ ଅଛେ, ଆମେ ଯେନ୍ ଦିନଟା ସେ ଦିନ ଯଦି କଲେକ୍ସନ କରି ରଖିଦେମୁ ବେଲେ, ମୁଇଁ ଭାବୁଛେଁ ନିହାତି ଆମେ ସୁରୁଖୁରୁରେ ଚଲିପାରମୁ। ମ୍ୟାନେଜରକେ ବି ବୋଝ ନାଇଁ ରହେ କି ଆମକେ ବି ବୋଝ ନାଇଁ ରହେ। ଇଟା ଆପଣମାନେ ଧ୍ୟାନ ଦେବେ, ଯାର ଦ୍ୱାରା କାଏଁ ଯେ କି ଲୋଭ ଏଖା ବହୁତ ଖରାପ ଜିନିଷ। ଆଜି 5 ଦିନର ଯଦି ଆମେ ଧରିନିଅ ଗୋଟେ ପାର୍ଟିରେ 1500 ଟଙ୍କା ପାଉଛୁଁ, 5 ଦିନ କି 7 ଦିନର ଯଦି ରହିଗଲା ଗୋଟେ ମ୍ୟାନେଜର ପାଖେ 10,000 ଟଙ୍କା, ହୁଏତ ସେ ମ୍ୟାନେଜର ଆମକେ 8000 ଟଙ୍କା ଦେବା, 2000 ଟଙ୍କା କାଲକେ କି ପରଦିନ ନେବ, ସେ ପଇସାଟା ବଚିଯିବା, ଯାର ଦ୍ୱାରା ମ୍ୟାନେଜର ଆଉ ସେ କଳାକାର ଭିତରେ ଫାଟ ସୃଷ୍ଟି ହେବାର ସମ୍ଭାବନା ରହୁଛେ। ସେଥିର୍ଲାଗି ଆପଣମାନକେ ମୁଇଁ ନିବେଦନ ରଖୁଛେଁ, ସକାଲ ବେଲା ଆମର ପ୍ରାପ୍ୟଟା ସବୁବେଲେ କଲେକ୍ସନ କରବାର ଲାଗି ଚେଷ୍ଟା କରବେ। ମୁଇଁ ଭାବୁଛେଁ, ଇ ଭଳିଆ ସିଷ୍ଟମ ଯଦି ରଖମା ବେଲେ ଆମର ସେ ପାର୍ଟିରେ ସବୁବେଲେ ଶାନ୍ତି ବଜାୟ ରହେବା। ମୁଇଁ ଇ କଥା ମୁଇଁ ଭାବୁଛେଁ, ଜାନଲି କି। ଆଉ ବେଶୀ ତ କହେବାକେ ନାଇଁ ଚାହେଁ, ଆପଣମାନେ ବି ସବୁ କିଛି ଜାନିଛନ୍। ଆଉ ଗୋଟେ ଜିନିଷ୍, ଆମେ ଆଜି ସଂଘ ଗଠନ କରି ଦଉଛୁଁ, ସଂଘର ଯେନ୍ ସବୁ ନିୟମ କାନୁନ ଲେଖା ହେଇଛେ, ସେଟା ମାନିକରି ଯଦି ଆମେ ଚଲମୁ, ନିହାତି ସଂଘ ଆଗକେ ଚାଲବା। ଆଉ ଆମର ଏକତା ରହେବା, ନିଶ୍ଚୟ ଆମେ ନିଶ୍ଚୟ ଆମର୍ କଳାକେ ଆଗକେ ବଢ଼େଇ ପାରମୁ, ଆଉ ଯୁଗେ ଯୁଗେ ଆମର୍ ଇ କଳାକାର ନାଁ ରହିପାରବା। ମୁଇଁ ସେ ଆଶା କରି କରି ଆଉ ବେଶୀ ସମୟ ନାଇଁ ନିବାର୍। ଆମର୍ ଆଉ ଜଣେ ଅଛନ୍, ଦାଣ୍ଡିଆ ଆଜ୍ଞା ଅଛନ୍, ତାଙ୍କେ ବି କିଛି କହେବା ଲାଗି ସମୟ ଦେମୁ। ଏତ୍କି କହି ମୋର୍ ବକ୍ତବ୍ୟକେ ଶେଷ କରୁଛେଁ। ଜୟ କଳା, ଜୟ କଳାକାର, ସମସ୍ତଙ୍କୁ ପୁଣି ଥରେ ମୋର୍ ନମସ୍କାର। ନାଗେନ୍ଦ୍ରହରାୟ ତ୍ରିଲୋଚନାୟ ଭସ୍ମାଙ୍ଗରାଗାୟ ନିତ୍ୟାୟ ଶୁଦ୍ଧାୟ ଦିଗମ୍ବରାୟ ମହେଶ୍ୱରାୟ ମନ୍ଦାକିନୀ ସଲିଳ ଚନ୍ଦନ ଚର୍ଚ୍ଚିକାୟ ନନ୍ଦୀଶ୍ୱର ପ୍ରମଥନାଥ ନୀଳକଣ୍ଠାୟ ବୃଷଧ୍ୱଜାୟ ନମୋ ନମଃ। ଶ୍ରୀ ନଟରାଜକୁ ନମସ୍କାର କରି ଆଜିର୍ ଏଇ ରାଣୀ ସଂଘର ମହାମିଳନ ପର୍ବରେ ଆଜିର ଏଇ ସଭାର ତଥା ଏଇ ବୈଠକର ସଭାପତିତ୍ୱ କରୁଥିବା ନାଟ୍ୟକଳା ମହାସଂଘର ସଭାପତି ଶ୍ରୀଯୁକ୍ତ ରଞ୍ଜନ ପଣ୍ଡା ମହୋଦୟ, ଉପସଭାପତି ଦୁର୍ଗା ସାର୍, ପି କେ ଦୁର୍ଗା ସାର୍, ସମ୍ପାଦକ ଗୁରୁଶ୍ରୀ ଡମ୍ବରୁଧର ବାଗ ମହୋଦୟ, କୋଷାଧ୍ୟକ୍ଷ ମଧୁସୂଦନ ସା ମହୋଦୟ ଏବଂ ରାଣୀ ମହାସଂଘର, ରାଣୀ ସଂଘର ଏହି ପର୍ବରେ ନେତୃତ୍ୱ ନେଉଥିବା ମନୋଜ ଭାଇ, ବଳଭଦ୍ର, ପ୍ୟାରୀ, ଥବିର, କ୍ଷିତେଶ ଭାଇ, ଧୀବର ଭାଇ, ଦଧି ଭାଇ ଏବଂ ସମସ୍ତ। ରାଣୀ ନୁହେଁ ସେ ମହାରାଣୀ, ଭଉଣୀ ନୁହେଁ ସେ ସୁନା ଭଉଣୀ, ମା ନୁହେଁ ସିଏ ସାବତ ମା। ମୁଁ ଗୋଟିଏ କଥା କହିବି, ଯଦି ଆମେ ପୁରୁଷ ପିଲା ହେଇକରି ଯଦି ଏଇ ନାରୀ ଅଭିନୟ କରିବାଟା ସହଜ ନୁହେଁ, ରାଣୀ ଅଭିନୟ କରିବା ସହଜ ନୁହେଁ, ସାବତ ମା ଅଭିନୟ କରିବା ସହଜ ନୁହେଁ। ମୁଁ ଧନ୍ୟବାଦ ଦେବି ଯେ ଆମର ଏଇ ଭାଇମାନଙ୍କୁ, ସମସ୍ତ ରାଣୀ ସଂଘରେ ଥିବା ଭାଇମାନଙ୍କୁ। ନାୟିକା ନୁହେଁ ସେ ଖଳନାୟିକା। ଆମେ କେବଳ ଅଭିନୟ କରିବା ଜାଣିଛୁ, କିନ୍ତୁ ଚରିତ୍ର ଭିତରକୁ ପ୍ରବେଶ କରିବା ପାଇଁ ହେଲେ ଅଭିନୟ ଆଉ ଚରିତ୍ର ଅଲଗା ଢଙ୍ଗର। ଅଭିନୟ କରିବା, ଏଇଠି ବି ଅଭିନୟ କରିହେବ, କିନ୍ତୁ ଚରିତ୍ର ଯେଉଁ ବର୍ଣ୍ଣନା, ଯା ଶରୀର ଭିତରେ ଯେଉଁଟା ପୋଷାକ ପରିଧାନ ଭିତରେ ଯେଉଁଟା ବର୍ଣ୍ଣନା କରାଯାଏ, ସେଥିପାଇଁ ମୁଁ ବହୁତ ବହୁତ ଧନ୍ୟବାଦ ଦେବି ଯେ ରାଣୀ ମହାସଂଘକୁ। ଆଉ ମୁଁ ତ ଶୁଣିଛି ମହାସଂଘ ଗଠନ ପରେ ସର୍ବପ୍ରଥମ ସଂଘ ୟୁନିଟ ଗଠନ କରିବାକୁ ଯାଉଥିଲା ରାଣୀ ସଂଘ। ଏ ରାଜା ସଂଘ, ଖଳନାୟକ ସଂଘ, ହିରୋ ସଂଘ, ହିରୋଇନ ସଂଘ, ଦାସୀ ସଂଘ, କୋଉ ସଂଘ ବି ନଥିଲା। ସର୍ବପ୍ରଥମେ ମହାସଂଘ ପରେ ସେଇଟା ହେଉଛି ରାଣୀ ସଂଘ। କିନ୍ତୁ ଗୋଟିଏ କଥା କହିବି, ରାଣୀ ସଂଘରେ ମା ଚୁଳି ବସାଏ ମା, ଶେଷରେ ଖାଏ ମା। ଧନ୍ୟବାଦ ଦେବି କଳା ମହାସଂଘ, ନାଟ୍ୟ କଳା ମହାସଂଘରେ ଆଜି ବି ମଧ୍ୟ ସେମିତି ହେଇଛି। ଆରମ୍ଭ କଲ ୟୁନିୟନ ସଂଘ, ମହାସଂଘ ପରେ ସଂଘ ବନେଇବା ଆରମ୍ଭ କଲ, ସର୍ବଶେଷରେ ତମର ବୈଠକ ହେଲା। ତେଣୁ ମୁଁ କିଛି କହିବିନି। ଆଗକୁ ଏମିତି ଚରିତାର୍ଥ ଆପଣମାନଙ୍କର ବିଖ୍ୟାତ ହଉ। ଆଉ ରାଣୀ, ଖଳନାୟିକା, ଭଉଣୀ, ମା, ସାବତ ମା ହେଇ ଯେଉଁ ଲୋକଙ୍କ ପାଖରେ ମନ ଛୁଆଁ ଭେଦଭାବ ତାଙ୍କର ହୃଦୟ ଭିତରେ ପଶି ଯାଇଛ, ଠିକ ଆଗାମୀ ଦିନରେ ମଧ୍ୟ ସମସ୍ତଙ୍କର ଭିତରେ, ହୃଦୟ ଭିତରେ କଳାକାର ଭାବରେ, ସର୍ବଶ୍ରେଷ୍ଠ କଳାକାର ଭାବରେ ମନ ଛୁଆଁ ହେବ, ଏତିକି କହି ମୋର ବକ୍ତବ୍ୟ ରଖୁଛି। ନମସ୍କାର, ଜୟ ମା ଭଣ୍ଡାରୀ। ଦର୍ଶକ ବନ୍ଧୁ, ଆମର ଯେନ୍ କି ଆଜି 16 ତାରିଖ 5 ମାସ 2024ରେ ଯେନ୍ କି ବଡ଼ ବସୁଲ ଠାରେ ମହାରାଣୀମାନଙ୍କର ମହାମିଲନ ହେଇଥିଲା। ଆଉ ସେ ମହାମିଲନରେ କେନ୍ କେନ୍ ଆଜ୍ଞା କାଣା ଅଛନ୍, ଆମେ ବି ତ ନାଇଁ କହିପାରୁଁ। ତ ଆମର ସମ୍ମୁଖରେ ଅଛନ୍, ଇ ଭିତରେ ସଭାପତି, ସେକ୍ରେଟାରୀ ଏ ଆଜ୍ଞାମାନେ ଅଛନ୍। ତ ସେ ଆଜ୍ଞାମାନେ ତାଙ୍କର ନିଜର ପରିଚୟ ହିଁ ନିଜେ ଦେବେ। ଆଉ ସେ ଆଜ୍ଞାମାନକେ ଆମର ଫାଷ୍ଟ ଯେନ୍ ଜାଣୁଛନ୍, ଆଗେ କଏଁଟପଦର ନାଟକରେ ପଦ୍ମାବତୀ ରୋଲଟା ଅଭିନୟ କରିଥିଲେ, ଆଉ ତାପରେ ଏବେ ବର୍ତ୍ତମାନ କୋଦବେଡ଼ା ନାଟକରେ ଅଛନ୍। ଆଉ ସେ ଆଜ୍ଞାଙ୍କ ଠାରୁ ଆମେ ଦୁଇ ପଦ କିଛି ଶୁଣମା। ତ ନମସ୍କାର ଆଜ୍ଞା, ପଦ୍ମାବତୀ ଆଜ୍ଞା। ନମସ୍କାର ଆଜ୍ଞା, କେନ୍ତା, ଭଲ ଅଛନ୍? ହଏ ଆଜ୍ଞା। ମୁଇଁ ତ ଭଲ ଅଛେଁ, ଆପଣ ଭଲ ଅଛନ୍? ହଁ ଆଜ୍ଞା। ଗୋଟେ କଥା ଆଜ୍ଞା। ଆଜ୍ଞା। ପ୍ରଥମରେ ଗୋଟେ କଥା କହେମି। କହନ୍ ସାର୍। ଯେନ୍ ଆମର ମହାରାଣୀ ଛାରିଗଡ଼ ନାଟ୍ୟକଳା ମହାସଂଘର ଯେନ୍ ମିଟିଂ ହେଇଥିଲା, ଆଜ୍ଞା। ଆପଣକେ ଯେନ୍ ଆମେ ଇନଭାଇଟ୍ କରିଥିନୁ, ଆସିଥିବାରୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆମେ ବହୁତ ଖୁସି ଯେ ଆପଣକେ କେତେ ଖୁସି ଲାଗୁଛେ ସେ କଥା। ମକେ ତ ବହୁତ ଖୁସି ଲାଗୁଛେ ଆଜ୍ଞା। ଏମିତି ବୈଠକଟା ତ ଯେତେ ସଂଘ ଗଲା ବି, ମୁଇଁ ବହୁତ ସଂଘକେ ଯାଇଛେଁ, ଗୋଟେ ହିରୋ ହିରୋଇନ୍ ସଂଘ ଛାଡ଼ିକରି କମେଡ଼ିଆନ୍ ସଂଘକେ ଯାଇଥିଲି, କିନ୍ତୁ ରାଜା ସଂଘକେ ତ ନାଇଁ ଯାଇ, ତଥାପି ଗୋଟେ ଦିନ ହେଲା ଭିଲିଆନ ସଂଘକେ ବି ଯାଇଥିଲି, ଆଉ ସଖୀ ସଂଘକେ ବି ଯାଇଥିଲି। ତ ଆପଣଙ୍କର ସଂଘରେ ଗୋଟେ ମାନେ ଭିନ୍ନ ଧାରଣର ହେଲା, କିନ୍ତୁ ଏ ନାଟ୍ୟ ଜଗତର ମହାସଂଘର ଯେନ୍ ଆଜ୍ଞାମାନକେ ଯେନ୍ କିଛି ଅତିଥି ସତ୍କାର ହିସାବେ ଡାକିଥିଲେ, ସଭାପତି, ସେକ୍ରେଟାରୀ, ସମ୍ପାଦକ ଆଜ୍ଞାମାନକେ, ତ ସେଟା ଲାଗି ଗୋଟେ ଭିନ୍ନ ମଡେଲ ହେଲା ଆଜ୍ଞା। ହଏ, ହେଟା ତ ଠିକ୍ କଥା। କେନ୍ କାଜେ ସେମାନକେ ୱେଲକମ୍ କରୁ କି କେନ୍ କାଜେ ବୋଲେ କି ସେମାନେ ହଉଛନ୍ ଆମର ମୂଳ। ସେମାନକେ ଆମେ କେନ୍ତା କରି ଛାଡ଼ି ଦେମୁ ବୋଲିକରି ଆମେ ସବୁ ରାଣୀ ମାତା ମାନେ କଥା ହେନୁ। ଆଉ ଚେୟାରକେ ଛାଡ଼ି ଦେଇକରି ଆମେ ଟିପି ମାନେ କେଁ କରମୁ କହ ତ? ସେମାନେ ନାଟ୍ୟ ଜଗତକେ ଗଠନ କରିଛନ୍, ଆର୍ ଯେନ୍ କି ଦାୟିତ୍ୱ ନେଇଛନ୍, ଦାୟିତ୍ୱ ତୁଲଉଛନ୍, ସେମାନକେ ଆମେ ଡାକି କରି ଆମର୍ ମିଟିଂଟା ଆରମ୍ଭ କଲେ ବହୁତ ଭଲ୍ ହେବା, ଆଉ ନୂଆ ନୂଆ ଉପଦେଶ ମାନେ ଦେବେ, ଆରୁ ଆଗକେ ମିଟିଂ ବହୁତ ବଢ଼ିଆ ହେବା ବୋଲିକରି ସମସ୍ତଙ୍କୁ ଆମେ ଡାକିଥିନୁ। ଆଜ୍ଞା, ଆଜ୍ଞା। ତ ଏ ଯେନ୍ ମହାରାଣୀ ଭୂମିକାରେ ଆପଣ କେନ୍ ଭୂମିକାରେ ଇନ ଅଛନ୍? ମୁଁ ଦେଖ, ଆଉ ଗୋଟେ କଥା, ଆଜ୍ଞା କହୁଥିଲେ ଯେ ଇନ ମହାରାଣୀ ସଂଘର ପ୍ରେସିଡେଣ୍ଟ, ସେକ୍ରେଟାରୀ, ସଭାପତି, ସମ୍ପାଦକ କିଛି କିଛି ଯାହା ବି ହଉ ଅଛନ୍ ବୋଲିକରି କହୁଥିଲେ। ସମସ୍ତ ଦର୍ଶକ ବନ୍ଧୁ ମାନକେ ମୋର୍ ନମସ୍କାର। ମୋର୍ ନାଁ ହଉଛେ ମନୋଜ ପଟେଲ, ଆମର୍ ଗାଁ ହଉଛେ ଝାରକୁଣ୍ଡାମାଲ। ଆଉ ମୁଇଁ କୋଦବେଡ଼ା ନାଟକରେ ଖଳନାୟିକା ପଦ୍ମାବତୀ ରୋଲରେ ଅଭିନୟ କରସିଁ। ଆଉ ମୁଇଁ ଆମର୍ ମହାରାଣୀ ଚାରିଗଡ଼ ନାଟ୍ୟକଳା ମହାସଂଘର ପ୍ରେସିଡେଣ୍ଟ ଅଛେଁ। ପ୍ରେସିଡେଣ୍ଟ ଭାବରେ ମୋକେ ନିୟୋଜିତ କରାଯାଇଛେ ଯେ ମୁଁ ବହୁତ ଖୁସି ଅଛେଁ। ଆଉ ଆମର୍ ମହାରାଣୀ ସଂଘ କେନ୍ତା କରି ଆଗକେ ଯିବା, ସେ ବ୍ୟବସ୍ଥାଟା ମୁଇଁ ଲାଗି ପଡ଼ି କରି ମୁଇଁ କରବି ଆର୍ ସମସ୍ତେ ମିଶିକରି କର୍ମା। ଆପଣ ମାନେ ପ୍ରେସିଡେଣ୍ଟ ଅଛନ୍ ନି କେଁ? ହଁ। ତ ସେକ୍ରେଟାରୀ କେନ୍ ଆଜ୍ଞା ଅଛନ୍? ସେକ୍ରେଟାରୀ ଆଜ୍ଞାକେ ଦଉଛେଁ, ସେ ତାଙ୍କର ପରିଚୟ ନିଜେ ଦେବେ। ଆଜ୍ଞା, ଆଜ୍ଞା। ଆଜ୍ଞା ନମସ୍କାର, ମୋର୍ ନାଁ ପ୍ୟାରୀଲାଲ ନାଗ, ମୋର୍ ଗାଁ ହଉଛେ ଅଏଁଲାଜୋର। ମୁଇଁ ନାଟ୍ୟକଳା ମହାସଂଘ ଚାରିଗଡ଼ ମହାରାଣୀ ସଂଘର ସମ୍ପାଦକ ଅଛେଁ ଆଜ୍ଞା। ତ ଇଟା ଥିଲା ମୋର୍ ପରିଚୟ ଆଜ୍ଞା। ଆଜ୍ଞା, ଆପଣ କେନ୍ ନାଟରେ ଅଭିନୟ କରୁଛନ୍ ଆଜ୍ଞା? ଆଜ୍ଞା, ମୁଇଁ ବର୍ତ୍ତମାନ ମଧୁର ସପନ ଅଳପ ଦିନ ମା ଭଣ୍ଡାରଗଣୀ ନାଟ୍ୟ ଅନୁଷ୍ଠାନ ପିପଲାରେ ମୁଇଁ ବର୍ତ୍ତମାନ ଖଳନାୟିକା ଭୂମିକାରେ ଅଂଶଗ୍ରହଣ କରୁଛେଁ। ଆଜ୍ଞା, ଆଜ୍ଞା। ତ ଆଜିର ବୈଠକଟା ଯେନ୍ ହେଇଥିଲା, ମହାରାଣୀ ମାନଙ୍କର ମହାମିଲନଟା ହେଇଥିଲା, ଆଜ୍ଞା, ଏ ବସୁଲ ମଣ୍ଡି ଠାରେ, ଆଜ୍ଞା, ତ କେତେ ଖୁସି ଅଛନ୍ ଏନେ ଆଜ୍ଞା? ଆଜ୍ଞା, ଆମର ତ ଇଟା ଗୁଟେ ସ୍ୱପ୍ନ ଥିଲା। ଆଜ୍ଞା, ଆଜ୍ଞା। ଆଜି ଆମର ସପନ ପୂରଣ ହେଲା କେ ଆମକେ ତ ଖୁବ୍ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ନା କେଁ ଗୋ ଦିଦି? ଆମକେ ତ ଖୁବ୍ ଖୁସି। ଆଜ୍ଞା, ଆଜ୍ଞା। ହଏ, ଗ୍ରୁପରେ ଯେନ୍ତା ଆମେ ରଡ଼ି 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 ହେସି ନା, 2 ବର୍ଷରୁ ଇଟା 3 ବର୍ଷ ହେଇଗଲା, ଇ ସ୍ୱପ୍ନଟା ଆମର ପୂରଣ ନାଇଁ ହଉଥାଇ, କିନ୍ତୁ ସେ ସ୍ୱପ୍ନଟା ଆଜି ପୂରଣ ଅଛେ ଯେ ଆମେ ରାଣୀ ମାତା ମାନେ ବହୁତ ଖୁସି ଅଛୁ। କେତେ ଖୁସି? ଖୁବ୍ ଖୁସି। ଖୁବ୍ ଖୁସି, ଆଜ୍ଞା। ବହୁତ ଖୁସି ଅଛ ତ? ଆଜ୍ଞା, ଆଜ୍ଞା। ଆର୍ ବି ଆମର୍ ପଛେ ଅଛନ୍, ଆମର୍ ଉପସଭାପତି, ଉପସମ୍ପାଦକ ଅଛନ୍। ତ ମୁଇଁ ବର୍ତ୍ତମାନ ମାଇକ୍ ଦଉଛେଁ ଆମର୍ ଉପସଭାପତି ଆଜ୍ଞାକେ। ନମସ୍କାର, ଆଉ ମୋର୍ ନାଁ ହଉଛେ ବଳଭଦ୍ର ଗଉଡ଼, ଆଉ ମୋର୍ ଘର୍ ହଉଛେ ଭବାନୀପାଟଣା, ନକଟିଗୁଡ଼ା, ତଲପଡ଼ା, ଆଉ ଡଙ୍ଗରିପଡ଼ା ନାଟନେ ମୁଇଁ ରାଣୀ ରୋଲ୍ କରସି। ଆଉ ଆମର୍ ନାଟ୍ୟ ଜଗତ୍ନେ ଆମର୍ ରାଣୀ ମାନକର୍ ଯେନ୍ ଜଗତ୍ ଅଛେ, ସେନ ମତେ ମହାରାଣୀ ସଂଘନେ ଉପସଭାପତି ବୋଲି ବାଛିଛନ୍। ଆଉ ସମସ୍ତଙ୍କର ହସ ଖୁସି, ଆସ୍ଥା, ଭରସା ଆଉ ବିଶ୍ୱାସ ନେଇକରି ଆମେ ସବୁ ଲୋକ୍ ମିଶିଭିରି କରି ଆଗକେ କାମ୍ କର୍ମୁ ବୋଲି ଆମର୍ ଭରସା। ଆଜ୍ଞା, ଆଜ୍ଞା। ତ ଆଜିର ବୈଠକରେ କେତେ ଖୁସି ଲାଗଲା ଆଜ୍ଞା? ବହୁତ ଖୁସି ଆଜ୍ଞା, ଯେନ୍ଟା କି ବହୁତ ଦିନ କରି ଆମେ ଧରି ଜଗିଥିଲୁ ଯେ ଇ କାମଟେ। ଗୋଟେ କଥା ଆଜ୍ଞା, ସବୁ ତ କହିଲେ, ତ ଖାନା ପିନା ତ ସୁଟିଂ ନାଇଁ ହେଲା, ତ ଖାନା ପିନା କାଣା କାଣା ଆଇଟମ୍? ତ ଯିଏ ଯେନ୍ଟା ଖାଏ, ଦେଖନ୍ ଆଜ୍ଞା, ଯିଏ ଯାର୍ ମନ ଖୁସି ଇଚ୍ଛା, କାର୍ ମନ କି କିଏ ନାଇଁ ବାନ୍ଧବା। ଯାହାର ମନ ଖୁସି ଇଚ୍ଛା, କିଏ ଚିକେନ ଖାଇଲେ ଚିକେନ, ଯିଏ ମଟନ ଖାଇଲେ ମଟନ, ଯିଏ ପନିର ଖାଇଲେ ପନିର, ଆର୍ ଯିଏ ମାଛ ଖାଇଲେ ମାଛ, ଆର୍ ଯିଏ ସାଦା ଖାଇଲେ ବି ସାଦା। ଚାର୍ ଆଇଟମ୍ କରିଥିଲେ। କରିଥିଲେ ଆଜ୍ଞା। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା। ଠିକ୍ ଅଛି ଆଜ୍ଞା। ଆଉ କେନ୍ ଆଜ୍ଞା ସଭାପତି ଅଛନ୍? ଅଛନ୍, ମୁଇଁ ତାଙ୍କେ ଦଉଛେ, ଆଉ ତାଙ୍କ ସମ୍ପାଦକ ଅଛନ୍। ଆଜ୍ଞାକେ ଆମେ ପଦେ ଦଉଛୁଁ କଥା। ଉପସମ୍ପାଦକ ଆଜ୍ଞାକେ ଆମେ ଦଉଛୁଁ। ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ମୋର୍ ନାଁ ହେଲା ଶରତ କୁମାର ସାହୁ, ମୁଇଁ ଜୟପାଟଣାରୁ ଆସିଛେଁ। ଆଜ୍ଞା। ଆଉ ଯେତେବେଲେ ଆମର୍ ରାଣୀ ସଂଘଟା ବାହାରଲା, ହିରୋଇନ ଆରୁ ହିରୋ ମାନଙ୍କର ସଂଘ ଗୋଟେ ବାହାରଲା, ମୁଇଁ ଭାବଲି ଯେ ଆମର୍ ରାଣୀ ସଂଘ ଗୋଟେ କାଏଁ ନାଇଁ ହେଇପାରବା। ଆଜ୍ଞା। ତାପରେ ମୁଇଁ ଯେତେବେଲେ ଗ୍ରୁପ୍ ଗୋଟେ ଗଠନ କଲି, ତାପରେ ଆଉ ଗୋଟେ ଦିନ ମୁଇଁ ୟୁଟ୍ୟୁବ୍ ନେ ଦେଖିଲି, ସବୁ ଲୋକ୍ କହିଲେ ଯେ ରାଣୀ ସଂଘ ବାଲେ କେନ୍ତା ନି ଆସବା, ସବୁ ଗ୍ରୁପ୍ ହେଇଗଲା ବେଲେ। ମୁଇଁ ମନୋଜ ଭାଇକେ, ପ୍ୟାରୀ ଦାକେ ମୁଇଁ କଣ୍ଟାକ୍ଟ କଲି ଯେ ଦାଦା, ଏନ୍ତା ଏନ୍ତା ବୋଲି କହୁଛନ୍, କେନ୍ତା କର୍ମା ଆର୍ ସଂଘ ଗୋଟେ ଏକତା ହେମୁ, କେନ୍ତା ଆମର୍ ରାଣୀ ସଂଘ ମରିଯିମୁ ନା କି କେନ୍ତା? ସେଟା ଆଜି ବହୁତ ସଫଲ ହେଲା, ମୁଇଁ ସେଦିନ ବହୁତ ଖୁସି ଅଛି। ଆଜ୍ଞା, ଆଜ୍ଞା। ଆଉ ଗୋଟେ କଥା ବି ଯେ ଆମର୍ ଯେନ୍ କି ରାଜା ସଂଘ, କୋଉ ସଂଘ ବି ଖାଲି ନାଟ୍ୟ ଜଗତ ଗୋଟେ ଥିଲା, ପ୍ରଥମ କରି ଆମର୍ ରାଣୀ ସଂଘ ଏକା ସଂଘ ଗୋଟେ ଗଠନ କଲୁ। ଯେ ରାନ୍ଧସି ଆରୁ ସବକେ ସେ ଲାଷ୍ଟ ନେ ଏକା ଖେସି। ହେନ୍ତି ପରା ଆମେ, ହେନ୍ତି ଆମର ମହାରାଣୀ ଗ୍ରୁପ ପ୍ରଥମରେ ଗଠନ କରିଥିନୁ, ମିଟିଂଟା ଲାଷ୍ଟ ନେ ଏକା ହେଲା। ବହୁତ ସୁନ୍ଦର, ବହୁତ ଖୁସି। ଆପଣ କେନ୍ ନାଟରେ ଅଭିନୟ କରସନ୍ ଆଜ୍ଞା? ମୁଁ ରାଜପୁର ନେ ବି ଅଭିନୟ କରିଛେଁ, ବିକ୍ରମପୁରା ନେ କରିଛେଁ, ବହୁତ ଜାଗା ନେ କରିଛେଁ। ଆଜ୍ଞା, ଆଜ୍ଞା, ଆଜ୍ଞା। ମୁଇଁ ବର୍ତ୍ତମାନ ଲାଗି ନି କରେ, ଏଇ ବର୍ଷ ଆଉ ଟ୍ରାଏଲ୍। ନୂଆ ନାଟ ଗୋଟେ ବି ଦେଖୁଛନ୍। ହଁ। ଏ ବର୍ଷ ତ ପ୍ରୋଗ୍ରାମ ମାନେ ବି ବନ୍ଦ ହେଇଯାଇଛେ। ଖେପାମୁ। ଆଜ୍ଞା, ଆଜ୍ଞା। ଖେପାବ। ତାହେଲେ ଖେପାମୁ ନାଇଁ ହୋ। କଥା ତ ଶୁଣଲ, ଏବେ ଆମର କୋଷାଧ୍ୟକ୍ଷ ଆଜ୍ଞା। ଠିକ୍ ଅଛି, ଆମର କୋଷାଧ୍ୟକ୍ଷ ଟିକେ ଦଉଛେ କଥା। ହଁ, ଆମର କୋଷାଧ୍ୟକ୍ଷ ଆଜ୍ଞା, ଯେନ୍ କି ସେ ଆଜ୍ଞା ଆମର ଟ୍ରେଜରର ଆଜ୍ଞା। ଜାଣମୁ। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ହଁ, ମୁଁ ହେଉଛି କଇଁଆରପଦର ନାଟକର ଗୋଟେ ଚାକରାଣୀ। ମୋ ନାଁ ହେଉଛି ସୁଲୋଚନା, ଆର୍ ମୋର ରିଅଲ୍ ନାଁ ହେଉଛି ଲାଲମନ ପୂଜାରୀ। ଆଜି ଆମେ ଗୋଟେ ଆରେ ଗାଁ କଇଁଆରପଦର ନା? ଗାଁ ହେଉଛି ମୋର କଇଁଆରପଦର। ଆମେ ଗୋଟେ ବିନମାର ଛୁଆ ପରା ଥିଲୁ। ସେ ଛୁଆ, ଆମେ ବିନମାର ଛୁଆ ପରା, କେନେ କାଏଁ ଯୁଥିଲା, କେନେ କାଏଁ ଯୁଥିଲା, କେନେ କାଏଁ ଯୁଥିଲା। ଏଣୁ କରି ଆମେ ଯେତେ ରାଣୀ ମାତା ମାନେ କଥା ହେଇ କରିନେ ଗୋଟେ ଗ୍ରୁପ୍ ଘରଲୁ। ଗ୍ରୁପ୍ ଘରଲା ପରେ ନିକେ ଆମେ କିଏ ଦେଇଛେ କୋଷାଧ୍ୟକ୍ଷ, କେନେ ଦେଇଛେ ଉପାଧ୍ୟକ୍ଷ, କେନେ ଦେଇଛେ ସଭାପତି, ସେ ହିସାବରେ ଆମେ ଚାଲି ଆସିଛୁ। ଆଉ ଆଜି ଆମେ ଇ ଜିନ୍ ସଂଘ ଘଡ଼ିଛୁ, ଏତେ ଖୁସି ଲାଗୁଛେ, ଏତେ ଖୁସି ଲାଗୁଛେ, ମୁଇଁ ଆଉ କହିବି, ଯେତେ ଖୁସିରେ କହିବି ନି ପାରବାର୍। ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ଖୁସି। ତ ଏତ୍କେ ଛତିଶଗଡ଼ରୁ ଆପଣ ଯେନ୍ ଆମର କଳାହାଣ୍ଡିକେ ଆସିକରି ଯେନ୍ ମହାରାଣୀ ସଂଘ ମାନ ସାଙ୍ଗେ ଯେନ୍ ମିଲାମିଶା କଲେ, ତ କେତେ ଖୁସି ଅଛନ୍? ବହୁତ ଖୁସି ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଉ ଆଗକେ କେନ୍ତା ରଖବେ ଆଜ୍ଞା? ଆଗକେ ବି ଏନ୍ତି ଥିବା ସମ୍ପର୍କଟା? ହଁ, ଏନ୍ତି ସମ୍ପର୍କଟା ଥିବା। ଆଜ୍ଞା। ସବୁଦିନ ପାଇଁ ଚିରକାଳ। ଆଗକେ ସବୁ ଏନ୍ତି ସମ୍ପର୍କ ଥିବା, ଆରୁ ଆମର ମହାରାଣୀ ସଂଘ ଚାରିଗଡ଼ ନାଟ୍ୟକଳା ମହାସଂଘ ପୁରା ଜୟ ଜୟ ହେବା ଆଉ ବହୁତ ଆଗକେ ଯିବା, ଏଇଟା ମୋର ଆଶା ଆର୍ ବିଶ୍ୱାସ। କିନ୍ତୁ ଆମର ରାଣୀ ମାତା ମାନେ ସବୁ ସପୋର୍ଟ କରବାର ଅଛି। ଠିକ୍ ଅଛି। ଏକତା ହିଁ ବଳ। ବଳ। ନିହାତି ଉପରେ ଆମେ ସପୋର୍ଟ କରବା, ସବୁ ରାଣୀ ମା ମାନେ ସପୋର୍ଟ କରି କରି ଆମର ଗ୍ରୁପଟାକେ ଆଗକେ ବଢ଼ାବା। ଆଜ୍ଞା, ଆଜ୍ଞା। ଆର୍ ଗୋଟେ କଥା କହିବା ଲାଗି ଚାହିଁବି ଆଜ୍ଞା। ଆଜ୍ଞା। ଆମେ ତ ଏବେ ବର୍ତ୍ତମାନ 50ଟା ରାଣୀ ମା ଅଛୁଁ। ଆଜ୍ଞା। କିନ୍ତୁ ଆମ ନାଟ ଅଛେ 150 ଖଣ୍ଡେ। ଆଜ୍ଞା। ତ ଆର୍ 100 ଜଣ ଆମକେ ମିଶବାର ଅଛେ। ଆଜ୍ଞା। ତ ସବୁ ଲୋକ୍ ଯଦି ଆମେ ମିଶଲୁ ବେଲେ ଆର୍ ମଜବୁତ ହେବା, ଆର୍ ଭଲ୍ ହେବା, ଆର୍ ଖୁବ୍ ସୁନ୍ଦର ହେବା ବୋଲିକରି ଆମର ଆଶା ଆର୍ ବିଶ୍ୱାସ। ଆଜ୍ଞା। ଆର୍ ସେଟା ବି ମହାସଂଘ ବି ଚାହେଁଛେ, ଆର୍ ସବୁବେଲେ ମହାସଂଘକେ ଆମେ ସୁଦୃଢ଼ କରବା ଲାଗି ଆମେ ଗୋଟେ ଯେନ୍ତା କି ସେଟା ସମୁଦ୍ର ହେଲେ ଆମେ ଗୋଟେ ନଦୀର ଛୋଟିଆ ଧାରା ଗୁଟେ। ଆଜ୍ଞା, ଆଜ୍ଞା। ଆମେ ରାଣୀ ସଂଘ ହେଲା ଛୋଟିଆ ଧାରା ଗୁଟେ, ଯେନ୍ଟା କି ଆମର ନାଟ୍ୟ କଳା ମହାସଂଘ ଅଛେ, ସେଟା ହେଲା ଆମର ମହାସମୁଦ୍ର। ଆଜ୍ଞା। ଆଉ ଗୋଟେ କଥା, ଯେତେ ବି ରାଣୀ ମାତା ମାନେ ଅଛନ୍, ସଭେ ତ ମିଟିଂ ଆସିଥିବା ଲୋକମାନେ ଶୁଣଲେ, ନି ଆସିଥିବା ଲୋକମାନେ ଆଜ୍ଞା ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଗୋଟେ କଥା, ଯେନ୍ ଆମର ଆଜ୍ଞା କହିଲେ, ଆମର୍ ସମ୍ପାଦକ ଆଜ୍ଞା, ତାଙ୍କର କଥା ବି ରାଇଟ୍ ଏ। ଦେଖ, 50 ଜଣ ରାଣୀ ଅଛନ୍, 30 ଜଣ ଆସ୍ନୁ। ଭାଗ୍ୟବଶତଃ ସୁବିଧା ଅସୁବିଧା ସବୁ ଲୋକ ଥିସି, ହେନ୍ତି 20 ଜଣ ନେଇ ବି ଆସିପାରି। କିନ୍ତୁ ଆଉ ଯେନ୍ ନାଟ୍ ତ ବେଶୀ ଅଛେ, ରାଣୀ ଅଛନ୍ 50ଟା ଆମର୍ ଗ୍ରୁପରେ। ଯେନ୍ ରାଣୀ ମାତା ମାନେ କି ୟୁଟ୍ୟୁବ୍ ମାଧ୍ୟମରେ ଇ ଭିଡିଓଟା ଦେଖବେ, ନିହାତି ଆପଣମାନକେ ବହୁତ ବହୁତ ଅନୁରୋଧ, ନମସ୍କାର କରି କରି ଜଣାଉଛେଁ ଯେ ନିଜେ ନିଜେ ବି ଆମର୍ ପାଖକେ ଜଡ଼ିତ ହେଇ ଆସବେ ବୋଲିକରି ଆମର୍ ଆଶା ଆର୍ ବିଶ୍ୱାସ। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମର୍ ଯେନ୍ କି ଆମର୍ ଇ ବସୁଲ ଗାଁରେ ଯେନ୍ ଆପଣ ମହାରାଣୀ ମାନଙ୍କର ମହାମିଲନ କଲେ ଆଜ୍ଞା, ତ କିଛି ଆଜ୍ଞା ମାନେ ନେଇ ଆସଲାର, ଆଉ କିଛି ଆଜ୍ଞା ହୁଏତ ଜାଣି ବି ନେଇ ପାରଥନ୍ କି ତାଙ୍କର ସୁବିଧା କି ଅସୁବିଧା। ଯେତେ ଅଛନ୍, ସବକେ ଯେତେ ଅଛନ୍, ତ ସମସ୍ତେ ଯେନ୍ ରାଣୀ ମାନେ ଅଛନ୍, ଆଜିର୍ ଦିନେ ନି ହେଲେ ବି ଆଉ ଆଗାମୀ ଦିନରେ ବି ସମସ୍ତେ ଏକଜୁଟ ହେବାଟା ହିଁ ନିହାତି ହେ ଆଜ୍ଞା। ଆଉ ଏକଜୁଟ ହେଲେ ମାନେ ଏକତା ହିଁ ବଳ, ସେ ଭଳିଆ ଏକଜୁଟ ହେଲେ ଆମର୍ ଯେନ୍ କି ଆଉ ମାନେ ଆଗକେ ଟିକେ ବି ବଢ଼ବା, ସେତିକି କହିକରି ଆଉ କିଛି ସଂଘଟା ଆଉର୍ ବଡ଼ ହେବା। ସଂଘଟା ବଡ଼ ହେବା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ଏଇ ମହାରାଣୀ ସଂଘ ମାନଙ୍କର ପାଖକେ ଆସିକରି ବହୁତ ସୁନ୍ଦର ମତାମତ ଦେଲେ। ଖାନା ପାନା ବି, ରୋଷେଇ ବି ବହୁତ ଭଲ୍ ହେଇଥିଲା। ଆଉ ଯେନ୍ କି ଆମର ମହାସଂଘର ଆଜ୍ଞା ମାନେ ବି ଆସିଥିଲେ, ତ ବହୁତ ଖୁସି ଲାଗଲା ଆଜ୍ଞା। ଆମର ଦର୍ଶକ ବନ୍ଧୁ ମାନକେ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ତ ରହୁଛି ଦର୍ଶକ ବନ୍ଧୁ, ନମସ୍କାର। ଜୟ କଳା, ଜୟ କଳାକାର।